ଆଜି ଆମେ ପଢ଼ମା କ୍ଲାସ୍ 9ର ଅନୁଶୀଳନୀ 1C କର୍ମା। ତ 1C ର ମୁଇଁ ଫାର୍ଷ୍ଟ କ୍ୱେଶ୍ଚନ୍ ଲେଖିନେଇଛେଁ। ସୂତ୍ର ମାନେ ଟିକେ ମନେ ରଖବ, ଯେତେବେଲେ ଆମେ ଇ କରୁଛୁ ଅନୁଶୀଳନୀ ମାନେ ଗୁଡ଼ାଦୁ ସୂତ୍ର ଅଛେ, ଯେନ୍ତା କି A union B ର ସୂତ୍ର, A Dell B ର ସୂତ୍ର, ଇ ସୂତ୍ର ମାନେ ଟିକେ ମନେ ରଖବ ବେଲେ ଇଟା ମାନେ ଇଜିଲି କରିପାରବ। ଠିକ୍ ଅଛେ? ତ ଆମେ ଇଟା କର୍ମା। ମୁଇଁ ଲେଖିନେଇଛେଁ ପହଲାଟା, A 3 ଦେଇଛେ ଆଉ B 4 ହେଲେ A cross B ର ଉପାଦାନ ସଂଖ୍ୟା ଲେଖ, A multiply B, ହେଲା। ତୁମେ କ୍ରମିକ ଯୋଡ଼ି ବାଲା ଜାନିଥିବ। ତ A ଗୁଣନ B ଆମେ କର୍ମା। A କେତେ ଦେଇଛେ ଆମର? 3, B ଦେଇଛେ ଆମର 4। ତ A ଜାଗାରେ ଆମେ 3 ଲେଖିନେମା, B ଜାଗାରେ ଆମେ 4 ଲେଖିନେମା। ତ କେତେ ହେଲା? 12। ତ ଉପାଦାନ ସଂଖ୍ୟା ଆମେ କେତେ ପେଲା? A cross B ର ଉପାଦାନ ସଂଖ୍ୟା ଆମେ ପେମା, A cross B ସମାନ 3 ଇଣ୍ଟୁ 4, ଆମେ କେତେ ପେମା? 12। ହେଲା? ତ ଆମେ ସେକେଣ୍ଡ କ୍ୱେଶ୍ଚନ୍ ନିକେ ଯିମା। ସେକେଣ୍ଡ କ୍ୱେଶ୍ଚନ୍ ଆମକୁ ଦିଆ ହେଇଛେ, A ଆମର ଦିଆ ହେଇଛେ 3 ହେଲେ A cross A କେତେ ହେବ? ଆମର ଇନୁ ଅପସନ୍ ରେ ଆନ୍ସର ମାନେ ବି ଦିଆ ହେଇଛେ। ତ A ସମାନ 3 ହେଲେ ଆମେ କାଣା କର୍ମା? ଇ ଜାଗାରେ 3 ଗୁଣନ 3 କରିନେମା। କରିପାରମା କି ନି? A ଯେହେତୁ ଦେଇ ଦେଇଛେ 3 ଏ, ତ A ଜାଗାରେ ଆମେ 3 3 ବସାମା। ତ 3 ଗୁଣନ 3 ଆମର କେତେ ହେବା? 9। ତ ଇତାର ଆନ୍ସର ଆମେ କେତେ ପେଲା? 9। ଠିକ୍ ଅଛେ? ତାପରେ ଥାର୍ଡ ନମ୍ବର ପୁରା ଇଜି ଅଛେ, ଲାଷ୍ଟ ଆଡ଼କେ ଟିକେ କଡ଼ା ଆସବା। ଦିଆ ହେଇଛେ A union B equal to ଆମର 15, mod A equal to 12 O B equal to 6 ହେଲେ A intersection B ଆମର କେତେ ହେବା ଯେ ଆମେ ଲେଖମା, A intersection B ଆମର କେତେ? ତ A union B ର ଆମେ ସୂତ୍ର ଲେଖମା। A union B ର ସୂତ୍ର କାଣା ଆମର? A union B equal to mod A plus B minus A intersection B। ଇଟା ହଉଛେ ଆମର ଫର୍ମୁଲା। ତ ଆମେ ଇନୁ ଯେନ୍ ଯେନ୍ ଭ୍ୟାଲୁ ମାନେ ଦିଆ ହେଇଛେ, ସେ ସେ ଜାଗା ମାନକୁ ତାର ଭ୍ୟାଲୁ ମାନେ ପୁଟ୍ କରିନେମା, ହେଲା। ପହଲା କଥା, ଆମେ ଫର୍ମୁଲା ଜାନବାର ବହୁତ ଜରୁରୀ ହେ। ତ ମନେ ରଖବ ତୁମେ ଇ ଫର୍ମୁଲା କେ, A union B equal to mod A plus mod B difference A intersection B ହେସି। ତ A union B ଆମକୁ 15 ଦିଆ ହେଇଛେ, ତ ଆମେ ଇନୁ କେତେ ଲେଖିନେମା? 15 ଲେଖିନେମା। A ଜାଗାରେ 12 ଦିଆ ହେଇଛେ, ତ A ଜାଗାରେ 12, B ର 6 ଦିଆ ହେଇଛେ, ଏଣ୍ଡ ଆମକୁ A intersection B କିଛି ନାଇଁ ଦିଆ ହେଇ, ତ ଆମେ ତାକେ ଏନ୍ତା ଉତରେଇ ଦେମା। ଠିକ୍ ଅଛେ? ତାପରେ ଆମେ ନେକ୍ସଟ ଷ୍ଟେପ୍ କାଣା କର୍ମା? 15 ଇକ୍ୱାଲ ଟୁ 12 ଆଉ 6 କେତେ ହେସି? 18 ମାଇନସ୍ A intersection B। ତ ଆମେ କାଣା କର୍ମା? A intersection minus ରେ ଅଛେ, ମାଇନସ୍ ଏଇଟା, ତ ଆମେ ଏଟାକେ ବାଷ୍ପ ପରିବର୍ତ୍ତନ କର୍ମା। ବାଷ୍ପ ପରିବର୍ତ୍ତନ କଲେ କାଣା ହେସି? ଯେନ୍ ଜାଗାରେ ମାଇନସ୍ ଥିସି, ଯଦି ଆମେ ଅନ୍ୟ ବାଷ୍ପକେ ପରିବର୍ତ୍ତନ କରୁଛୁ, ପ୍ଲସ୍ ହେଇଯାସି। ପ୍ଲସ୍ ଥିଲେ ଗୁଟେ ବାଷ୍ପ ନୁ ଗୁଟେ ବାଷ୍ପକେ ହେଲେ ମାଇନସ୍ ହେଇଯାସି। ଠିକ୍ ଅଛେ? ତ ମନେ ରଖବ, ମାଇନସ୍ ବାଲାକେ କେନ୍ତା କରି ତୁମେ ପ୍ଲସ୍ କରବ ଯେ। ତ ପ୍ଲସ୍ କେନ୍ତା କରି ହେବା? ସେଟା ବାଷ୍ପ ପରିବର୍ତ୍ତନ ଦ୍ୱାରା ହେବା। ତ ଆମେ A intersection B କେ ଇଆଡ଼େ ଆନି ଆସମା। ଠିକ୍ ଅଛେ? ତ A intersection B ଆଉ ଇଆଡ଼େ ପ୍ଲସ୍ 15 ଅଛେ, କିଛି ଚିହ୍ନ ନାଇନ ବେଲେ କାଣା ଅଛେ? ପ୍ଲସ୍ 15, କିମ୍ବା ତୁମେ ଇନୁ ଏନ୍ତା ଲେଖି ବି ପାରବ, ପ୍ଲସ୍ 15 ଇକ୍ୱାଲ ଟୁ 18, ହେଲା କି ନି? ତ ଆମେ କାଣା କରିପାରମା? A intersection B equal to 18 minus 15 ଇଆଡ଼େ ଯିବା, କାଣା ହେବା? ପ୍ଲସ୍ ଅଛି ବେଲେ ବାଷ୍ପ ପରିବର୍ତ୍ତନ ହେଲା, ମାଇନସ୍ ହେବା। 18 ନୁ 15 ଗଲେ କେତେ ହେବା? 3। ତ ଆମେ ଇତାର ଆନ୍ସର କେତେ ପାଏମା? 3 ପାଏମା। ଠିକ୍ ଅଛେ? ତ ମୋଷ୍ଟ ଇମ୍ପୋର୍ଟାଣ୍ଟ ଜିନିଷ କାଣା, ତୁମେ ଫର୍ମୁଲା ମାନକୁ ଟିକେ ମନେ ରଖବ, ଓ ଫର୍ମୁଲା ମନେ ନ ରଖଲେ ଆମେ କିଛି ସଲ୍ୟୁସନ୍ କରି ନାଇଁ ପାରୁ, ସଲଭ୍ କରିପାରୁ। ଠିକ୍ ଅଛେ? ଇଟା ଲିଭା ଆମେ। ନେକ୍ସଟ ଆମେ ଯିମା 4 ନମ୍ବର, ନମ୍ବର 1 ର 4 ଯିମା କର୍ମା। ତ କ୍ୱେଶ୍ଚନ୍ ଦିଆହେଇଛେ, mod A union B ସମାନ 10, A intersection B 0, A equal to 4 ହେଲେ B ଆମର କେତେ ଯେ ଆମେ ନାଇଁ ଜାନି, ଆମେ B ବାହାର କର୍ମା। ତ ସେମ୍ ଫର୍ମୁଲା ଆମର ଇନୁ ଆମେ ପୁଟ୍ କର୍ମା। A union B ର ଫର୍ମୁଲା ଯେନ୍ଟା ହେ ସେଟା ଏକା ଲେଖମା। କାଣା? Mod A plus B difference A intersection B। ଠିକ୍ ଅଛେ? ତ A intersection B କେତେ ଦେଇଛେ ଆମର? 0। A union B ଯେନ୍ଟା ଯେତେ ଯେତେ ଦେଇଛେ ସେ ଜାଗାରେ A union B ଦେଖ 10 ଲେଖା ହେଇଛେ, ତ ଇତାର ତଲେ ଆମେ 10 ଲେଖମା। A ଆମର ଦେଇଛେ 4, ଆମେ ଇନୁ 4 ଲେଖମା। B ଆମର କିଛି ନାଇଁ ଦେଇ, ଇନୁ B ଲେଖିକରି ଏନ୍ତା ସାଧା ଛାଡ଼ି ନେମା। ଇନୁ 0 ଅଛେ, 0 ଲେଖିନେମା। ଠିକ୍ ଅଛେ, ଏତ୍କି ବୁଝି ହେଲା? ଇଆଡ଼େ ଇମ୍ପ୍ଲାଇଜ୍ that ରହେବା। 10 ଅଛେ, ହେଲା, 0 ତ କିଛି ନି, 0 ର ଭ୍ୟାଲୁ କାଣା? 0 ଏ, ତ 4। 4 ପ୍ଲସ୍ ଆମେ ଫେର୍ ଗୁଟେ ଷ୍ଟେପ୍ ମୁଇଁ 0 କେ ଲିଭି ନେମା, ଏତ୍କି ଲେଖିନେଲି ଦେଖ। ତାପରେ ତାପରେ ଆମର ଇ 4ଟା ଇଆଡ଼େ ଆସିଲେ କାଣା ହେବା? ପ୍ଲସ୍ ହେଇଛେ, ବାଷ୍ପ ପରିବର୍ତ୍ତନ ହେଲେ କାଣା ହେବା? ମାଇନସ୍ ହେବା। 4 ପ୍ଲସ୍ ଅଛେ, ଇଆଡ଼େ ହେଲେ ମାଇନସ୍ 4 ହେଲା, B ହେଲା। ତ ଆମେ କେତେ ପାଇଲା? B equal to ଆମେ ପାଇଲା 6। B ସମାନ ଆମକୁ କେତେ ମିଲଲା? 6। କିମ୍ବା ତୁମେ ଏନ୍ତା ଲେଖିପାରବ, B equal to 6। ବୁଝିହେଲା? 10ରୁ 4 ଗଲେ 6 ହେ, ତ B equal to ଆମେ 6 ପାଇଲା। ତ B ର ଭ୍ୟାଲୁ ଆମେ କେତେ ପାଇଲା? 6। ମନେ ରହେଲା ଏତ୍କି? ତ ନେକ୍ସଟ ଆମେ ଫିଫ୍ଥ ନମ୍ବର କର୍ମା ତାର। ତ କ୍ୱେଶ୍ଚନ କାଣା କହିଛି? A intersection B equal to 5, ଠିକ୍ ଅଛି, A equal to 10, B equal to 3 ହେଲେ A union B equal to X କେତେ ଅଛି ଆମେ ନାଇଁ ଜାନି। A union B ଏ କାଇନୁ ଆମର କେତେ ଅଛି ଆମେ ନାଇଁ ଜାନି। ବାକି ଆମେ ସେହି ଫର୍ମୁଲାକେ ଇନୁ ପୁଟ୍ କର୍ମା, A union B ସମାନ ଯେନ୍ଟା ଏ ଆମେ ସେଟା ଲେଖମା, A union B equal to A plus B difference A intersection B। ଦେଖ, A intersection B ସମାନ 5 ଦେଇଛେ, ତ ଆମେ ଇନୁ କିଛି ନାଇଁ ଲେଖଲେ ବି ଚଲବା, ଠିକ୍ ଅଛି। 5 ର ମିନ୍ସ କାଣା? ଶୂନ୍ୟ ସେଟ୍। ତ ଆମେ ଇନୁ A intersection B ର ଭ୍ୟାଲୁ ଏକା ପୁଟ୍ ନାଇଁ କରୁ, ଏଟାକେ ତୁମେ ନାଇଁ ଲେଖଲେ ବି ଚଲବା। ଆମେ ଏନ୍ତା ଲେଖି ପାରମା, A union B equal to A plus B, ଠିକ୍ ଅଛି। ତ A union B ଆମକୁ ବାହାର କରାବାର ଅଛି। A ଆମକୁ କେତେ ଦେଇଛେ? 10, B ଆମକୁ ଦେଇଛେ 3, ଠିକ୍ ଅଛି। ତ 10 3 ଯୋଗ କଲେ କେତେ ହେବା? 13। ତ ଆମେ ପହେଲା A union B equal to ଆମେ କେତେ ପହେଲା? 13। ତ ଆମେ ଇନୁ ଲେଖିନେମା A union B equal to 13। Next number ଅଛେ ଆମର VI, A ଦେଇଛେ ଆମର, A ଆମକୁ ଦିଆ ହେଇଛେ, A equal to B equal to 5। ଯେନୁ ଏନ୍ତା ଦିଆ ହେଇଥିବା ଦେଖବ, A equal to B equal to 5 ହେଲେ A ର ମାନ ବି 5 ଆଉ B ର ଭ୍ୟାଲୁ ବି 5, ଠିକ୍ ଅଛି। ଦେଖ, ମଝିରେ ଇକ୍ୱାଲ ଟୁ ଦିଆ ହେଇଛି ବେଲେ A ଯେତେ B ସେତେ ସମାନ। ତ A equal to B equal to 5 O A intersection B, A intersection B equal to 3 ହେଲେ A del B। ମୁଇଁ ତମକୁ ବାରମ୍ବାର କହିଛେଁ କି ଦୁଇଟା ସୂତ୍ର ବହୁତ ମନେ ରଖବାର କେ ପଡ଼ବା, ଯେନ୍ଟା ହଉଛି A union B, ଇ ସୂତ୍ର ଗୁଟେ, ଇ ଫର୍ମୁଲା, ଆଉ ଗୁଟେ ହଉଛି A del B। A del B ର ଗୁଟେ ଫର୍ମୁଲା ବି ଆମକୁ ମନେ ରଖବାର କେ ପଡ଼ବା। ତ A del B ର ଫର୍ମୁଲା କାଣା ଏ? A del B equal to କାଣା ହେସି ଆମର? A plus B difference to A intersection B। ତ ଇ ଫର୍ମୁଲା ବି ଇମ୍ପୋର୍ଟାଣ୍ଟ ହେ, ଇଟା ପୁରା ମନେ ରଖବ ଭଲସେ। ତ ଆମେ A del B ଆମକୁ ବାହାର କରାବାର ଅଛି। A କେତେ ଦିଆ ହେଇଛେ? 5। B ବି ଆମର କେତେ? 5। ତ ଆମେ ଇନୁ ଲେଖିଦେମା 5, 5, 2 ଇଣ୍ଟୁ ଆମେ କେତେ କର୍ମା? A intersection B ଆମକୁ କେତେ ଦେଇଛେ? 3। 2ଟା ଇନୁ କାଣା ହେଇଛେ? ମଲ୍ଟିପ୍ଲାଏ। ତ 2 ଇଣ୍ଟୁ 3 କର୍ମା। ଠିକ୍ ଅଛି, ବୁଝି ହଉଛି? 5 5 ମିଶାମା 10, 2 3 6, କେତେ ହେବା? 4। ଆମର A del B ଆମେ କେତେ ପେଲା? 4 ପେଲା। ତ ଇନୁ ଲେଖିନେମା ଆମର A del B equal to 4। ଏତ୍କି ବୁଝି ହେଲା? ଇଟା ମୁଇଁ ଲିଭାମି। ନେକ୍ସଟ ଆମେ ଯିମା 7 ନମ୍ବର ତାର, 6 ନମ୍ବର ଆମର ସରିଥିଲା। ତ 7 ନମ୍ବର ଆମର ଦିଆ ହେଇଛେ A union B equal to 10 O A intersection B equal to ଆମକୁ ଦିଆ ହେଇଛେ 3 ହେଲେ A del B equal to କାଣା? ତ A del B ର ଆଉ ଗୁଟେ ଫର୍ମୁଲା ଅଛି। A del B ର ଆଉ ଗୁଟେ ଫର୍ମୁଲା ଅଛି। ଦେଖ, ଗୁଟେ ଫର୍ମୁଲା ତ A del B equal to କାଣା? A plus B difference to A intersection B। କିନ୍ତୁ ଇ ଜାଗାରେ ଦେଖ, A del B ଆମେ ଡାଇରେକ୍ଟଲି କରିପାରମା କାଣା? A union B difference A intersection B। ତ ଏଇଟା କେନ୍ତା କରି ହେଲା, ମୁଇଁ ଏଇଟା ବତେଇ ଦେବାର୍ ଲାଗି ଚାହୁଁଛେ ଟିକେ। A plus B difference to A intersection B। ଦେଖ, ତ ଆମେ A union B ର ଆମେ ଫର୍ମୁଲା ଜାନିଛୁଁ କାଣା? A plus B difference A intersection B ଏ। ଠିକ୍ ଅଛେ, ଇଟା ଆମେ A union B ର ଫର୍ମୁଲା ଏତ୍କି ଆମେ ଜାନିଛୁଁ, ଏତ୍କି ଜାନିଛୁଁ। ଇ ଜାଗାରେ ଯେତେବେଲେ ମୁଇଁ ହେଟା ଲେଖିଦେମି, ଦେଖ, A del B ଜାଗାରେ A union B, ଦେଖ, A del A plus B ମାଇନସ୍ A intersection B। ଆଉ ଗୁଟେ ଇ ସୂତ୍ର ଦେଖ, ୟୁନିୟନ B ଜାଗାରେ ମୁଇଁ ଇଟା ଲେଖିଦେମି, A union B ର ଫର୍ମୁଲା, ଠିକ୍ ଅଛେ? ଇଟା A union B ଜାଗାରେ ମୁଇଁ A union B ର ଇ ଫର୍ମୁଲାକେ ଆମେ ଲେଖମା। ଇଟା କେନ୍ତା କରି ହଉଛେ ଯେ ମୁଇଁ ବତାମି। ତ A plus B, A intersection B, ତାପରେ ଆମେ ଲେଖିଦେମା ମାଇନସ୍ A intersection B ଲେଖିମି। ତ ଏତ୍କି ବୁଝି ହଉଛେ? ଇ ଫର୍ମୁଲା ନିକେ ଆମେ ତାର ମାନେ ଯିମା। A del B ସମାନ, ଇଟା ଗୁଟେ ଫର୍ମୁଲା ହେଲା, ଇଟା ସତ୍ୟ ଆଏ କି ନି ପ୍ରମାଣ କରୁଛୁ ଆମେ। ତ A union B ର ଫର୍ମୁଲା ଆମେ ଏତ୍କି ଜାନିଛୁ, A plus B difference A intersection B ଏ। ତ ଆମେ A del B, A union B difference A intersection B ଏ, ତ A del B ରେ ଆମେ A union B ର ଇ ଫର୍ମୁଲାକେ ଆମେ ଲେଖି ପାରମା କି ନି? A union B ଜାଗାରେ ତ ମୁଇଁ ଇଟା ଲେଖଲି, ଡିଫରେନ୍ସ A intersection B ଅଛି, ତ ମୁଇଁ ଇନୁ ଦେଇଦେଲି ଡିଫରେନ୍ସ A intersection B। ତ ଦେଖ, A plus B କେତେଟା ହେଲା ଦେଖ, ମାଇନସ୍, ଯଦି ଆମେ ମାଇନସ୍ 2, ମାଇନସ୍ 2 କେ ଆମେ ପ୍ଲସ୍ କରୁଛୁ, କାଣା ହେସି? ମାଇନସ୍ ରହିଯାସି, ସଂଖ୍ୟା ଯୋଗ ହେଇଯାସି, ହେସି, ଏନ୍ତା ହେସି। ତ ଇନୁ କାଣା ଅଛି ଦେଖ, ମାଇନସ୍ A intersection B ଆଉ ମାଇନସ୍ A intersection B ଅଛି। ତ ଏଟାକେ ଆମେ ଯେତେବେଲେ ଏଡ୍ କର୍ମା, କାଣା ହେଇଯିବା? ମାଇନସ୍ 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 ହେଇଯିବା, ଆଉ ଏଟା କାଣା ହେଇଯିବା? 2A intersection B ହେଇଯିବା। ଦୁଇଟା ଏ, ଗୁଟେ, ଦୁଇଟା, ଦୁଇଟା ମିଶଉଛୁ, ତ 2A intersection B ହେଇଯିବା। ତ ହେଟାକେ ଆମେ ଇନୁ ଲେଖା ହେଇଛେ 2A intersection B। ଠିକ୍ ହେଲା? ତ ଇ ଫର୍ମୁଲା ନିକେ ଆମେ ଆସଲା କି ନି? ତ ଇ ଯାହା ଏ ଦେଖ, ତ ଆମେ ଲେଖି ପାରମା A plus B difference 2A intersection B equal to A union B difference A intersection B। ଆମେ ଏତ୍କି ଲେଖି ପାରମା। ଇଟା ବି ଗୁଟେ ତାର ମାନେ ଫର୍ମୁଲା, ଦୁଇ ଫର୍ମୁଲା କାଣା ସମାନ। ଠିକ୍ ଅଛି? ତ ଆମେ କାଣା କର୍ମା, ଇନୁ A union B ର ଦେଇଦେଇଛେ ଭ୍ୟାଲୁ ଆଉ A intersection B ର ଭ୍ୟାଲୁ ଦେଇଦେଇଛେ, ତ ଆମେ ପୁଟ୍ କର୍ମା ଇନୁ। A union B କେତେ ଆମର? 10, A intersection B କେତେ ଆମର? 3। 10 ନୁ 3 ଗଲା, କେତେ ହେବା ଆମର? 7। ତ ଆମେ ଇନୁ ଲେଖମା 7, A del B equal to 7। ତ ଇ ଫର୍ମୁଲା ଆମେ ମନେ ରଖବ, କେନ୍ତା କରି ହେଲା ପ୍ରମାଣ ବି ବତେଇଦେଲି। ନାଇଁ ବୁଝି ବେଲେ ମୁଇଁ ଆଉ ଥରେ ଫେର୍ ଭଲସେ ବତେଇ ଦଉଛେଁ। ଦେଖ, A del B ର ଆମର ଫର୍ମୁଲା ଆମେ ଇଟା ଜାନିଛୁ। ତ A del B ର ଆଉ ଗୁଟେ ଫର୍ମୁଲା ଏଟା ବୋଲି କୁହାଯାଉଛି। ତ ଇ ଫର୍ମୁଲା ସତ୍ୟ ଏ କି ନାଇଁ ସେ ଆମେ ସେ ଜିନିଷ ପ୍ରମାଣିତ କରୁଛୁ। ତ ଆମେ A union B ର ସୂତ୍ର ଜାନିଛୁ, A plus, ଦେଖ, ଇନୁ ୟୁନିୟନ ଦିଆ ହେଇଛି, ତ ଆମେ ତାର ସୂତ୍ର ଜାନିଛୁ, ଏଟା ଆମେ ଲେଖି ଦେଇଛେଁ। A del B ସମାନ A union B difference intersection B ଏ କି ନି ଜାନବାର୍ ଲାଗି ହେଲେ A union B ର ଯେନ୍ ଫର୍ମୁଲା ଅଛେ, A union B ର ଇ ଫର୍ମୁଲାକେ ଆମେ A union B ଜାଗାରେ ପୁଟ୍ କରାହେଲା। ତାପରେ ଇ A intersection B କେ ଫେର୍ ଲେଖା ହେଲା। ତ ଏତ୍କି ସମାନ ଆମେ A ଆଉ B କେ ତ ଉତରେଇ ନେଲା। ତ ଆମେ ଦେଖ, minus A intersection B, minus A intersection B plus ହେଇକରି କାଣା ହେଲେ ମାଇନସ୍ 2A intersection B ହେବା। ଯେନ୍ତା ଆମେ ଦୁଇଟା ସଂଖ୍ୟାକେ ଯୋଗ କରସୁଁ, ଦୁଇରେ ଯଦି ସମାନ ଚିହ୍ନ ଅଛି, ଯଦି 5 ଆଉ 6 ଅଛି, ଦୁଇରେ ସମାନ ଚିହ୍ନ ଅଛି ବେଲେ କାଣା ହେସି? ମାଇନସ୍ ମାଇନସ୍ ପ୍ଲସ୍ ହେସି, ସଂଖ୍ୟା ମାନେ ପ୍ଲସ୍ କାଣା ହେସି? ସଂଖ୍ୟା ମାନେ ହେସି। ତ 6 5 11, କିନ୍ତୁ ସମାନ ଚିହ୍ନ ଥିଲେ ସେଇ ଚିହ୍ନ ରହିଯାଏସି, ମାଇନସ୍ ଚିହ୍ନ ରହିଯାଏସି। ତ ମୁଇଁ ଯଦି ଇନୁ 2 କେନ୍ତା କରି ହେଲା ବେଲେ, ଯଦି ମୁଇଁ ଇନୁ x ଆରୁ x ନେଇଛେ, ମାଇନସ୍ ମାଇନସ୍, ତ ମାଇନସ୍ କେତେଟା x? ଏଇଟା ଗୁଟେ x, ଏଇଟା ଗୁଟେ x, କେତେଟା x ହେଲା? ଦୁଇଟା x ହେଲା, ତ ଆମେ 2x ଲେଖମା। ହେନ୍ତା minus A intersection B difference A intersection B, ଦୁଇଟା A intersection B ଅଛନ୍, ହେଥିଲାଗି 2A intersection B ଲେଖଲା। ତ ଏଇ ଦୁଇଟାକେ ମିଶାଇ କରି କେତେ ଲେଖଲା ଆମେ? 2A intersection B ଲେଖଲା। ଠିକ୍ ଅଛି? ତ ଏଇଟା ସତ୍ୟତା ପ୍ରମାଣିତ ହେଲା କି ଏଇଟା କେନ୍ତା କରି ହେଇଛେ ଯେ। ତ ଆମେ ଇ ଯାହା ଏ, ତାର ମାନେ ଇ ଫର୍ମୁଲା ଯାହା ଏ, ଇ ଫର୍ମୁଲା ଇକ୍ୱାଲ ହେଲି, ସମାନ ହେଲି, ତାର ଭ୍ୟାଲୁ ତାର ମାନେ ସମାନ ହେ। ତ ଆମେ A union B ଜାଗାରେ ସିଧା ଆମେ ତାର ଭ୍ୟାଲୁକେ ପୁଟ୍ କଲା, A intersection B ଜାଗାରେ A intersection B ର ଭ୍ୟାଲୁକେ ପୁଟ୍ କଲା, ଆମେ କେତେ ପେଲା? 7 ପେଲା। ଏଟା ହଉଛେ ଆମର ନମ୍ବର 1 ର 7 ର ସଲ୍ୟୁସନ। ଠିକ୍ ଅଛି? ତ ଆମେ ନେକ୍ସଟ ଆମର ନମ୍ବର 1 ର A ର ଲାଷ୍ଟ ନମ୍ବର ଅଛି 8 ନମ୍ବର, ଯେନେ କି ଆମେ ସଲଭ କର୍ମା। ତ ତାର କ୍ୱେଶ୍ଚନ କାଣା ଅଛି ଦେଖ, A difference B equal to 5, B difference A equal to 7 ହେଲେ A del B ସମାନ ଆମର କେତେ ହେବା? ତ A del B ର ଆମେ ଆଉ ବି ଆଘନୁ ସୂତ୍ର ମାନେ ଜାନିଛୁଁ। A del B equal to ଆମର ହେସି A difference B union B difference A। ଇଟା ହେସି ଆମର ଫର୍ମୁଲା। ତ ୟୁନିୟନକେ ଆମେ ପ୍ଲସରେ କନଭର୍ଟ କରି ପାରମା କି ନି? ୟୁନିୟନର ମିନ୍ସ କାଣା? ସଂଯୋଗ, ଯୋଗ କରବାରଟା। ୟୁନିୟନ ମିନ୍ସ କାଣା? ସଂଯୋଗ। ୟୁନିୟନ ଯାହା ହେ ପ୍ଲସ ତାହା ହେ, ଠିକ୍ ଅଛି? Union equal to plus. Union ଆମେ ଯେତେବେଲେ କରୁଥିଲା, ଉପାଦାନ ମାନକୁ କାଣା କରୁଥିଲା? ମିଶଉଥିଲା। ତ ଏଡିସନ, ଏଡ୍ ଏକା କରୁଥିଲା। ତ ଆମେ ଏଟାକେ ଆଉ ବି ଲେଖି ପାରମା, କାଣା ଲେଖି ପାରମା? A difference B plus B difference A, ଆମେ ଏନ୍ତା ଲେଖି ପାରମା। ତ ଇ ସୂତ୍ର ତୁମେ ପହଲାନୁ ପଢ଼ିଥିବ, ଫାର୍ଷ୍ଟ ତୁମର ଅନୁଶୀଳନୀ ଫାର୍ଷ୍ଟ ଅଛେ। A difference B equal to ଆମର କେତେ ଦେଇଛେ? 5। B difference C ଆମକୁ କେତେ ଦେଇଛେ? 7। 5 ଆଉ 7 କେତେ ମିଶିଲେ କେତେ ହେବା? 12। ତ ଇନୁ ଆମର ଆନ୍ସର କେତେ ହେବା? 5 ପ୍ଲସ୍ 7, 12। ଇନୁ ଆନ୍ସର କେତେ ହେବା? A del B equal to 12 ହେବା। ତ ଇନୁ ଦିଆ ହେଇଛେ, ଆମର ଅପସନରେ ବି 12 ଅଛେ। ତ ଇଟା ଆମର ନମ୍ବର 1 A ର କମ୍ପ୍ଲିଟ ହେଲା ସବୁ ନମ୍ବର। ଆମେ B ର ଇହାନି ଦେଖମା। ତ ପହଲା ଆମେ ଇଟାକେ ଲିଭେଇ ଦେମି, ତାପରେ ଆମେ କରମା। ତ ନେକ୍ସଟ ଆମେ ଯିମା ନମ୍ବର 1 ର B କି। 1 ର ସବୁ ଆନ୍ସର କମ୍ପ୍ଲିଟ ହେଲା, ଠିକ୍ ଅଛେ। ତ ଆମର ଫାର୍ଷ୍ଟ କ୍ୱେଶ୍ଚନ କାଣା ଅଛେ? ଯଦି X ଓ Y ର ମାନ ନିର୍ଣ୍ଣୟ କର କୁହାହେଇଛେ। ଯଦି ଆମକୁ ଦିଆହେଇଛେ, ଯଦି 2 minus x 5 equal to 4y plus 2। ଇ କ୍ୱେଶ୍ଚନ ଆନ୍ସର ସଲଭ କରବାର ଆଗରୁ ମୁଇଁ କିଛି ଗୁଟେ ବତେଇ ଦେବାର୍ ଲାଗି ଚାହୁଁଛେ, ଯେନ୍ତା କି କ୍ରମିତ ଯୋଡ଼ି ଥିସି, ଯେନ୍ତା x1 y1 equal to ଆମର କାଣା ହେସି? x2 y2 ହେଲା। ଯଦି x1 ସମାନ ଇନୁ କାଣା ହେଇଯାଏସି ଆମର x2, ଆଉ y1 ସମାନ କାଣା ହେସି ଆମର y2। ଇ ଦୁଇଟା କାଣା ଆମର କ୍ରମିତ ଯୋଡ଼ି ଅନ୍। ତ x1 ସମାନ ଆମର କାଣା ହେସି? x2 ହେସି, ଆଉ y1 ସମାନ କାଣା ହେସି? y2 ହେସି। ତ ହେନ୍ ଇ ଅନୁସାରେ ଆମେ କାଣା କର୍ମା? ଏଟାକେ ସଲଭ କର୍ମା। ତ ଇଟା ହଉଛେ ଆମର x1, ଇଟା ହଉଛେ ଆମର y1, ଇଟା ହଉଛେ ଆମର x2, ଇଟା ହଉଛେ ଆମର y2। ଠିକ୍ ଅଛେ। ତ x1 ସାଙ୍ଗେ x2 ସମାନ ହେବା। ତ ଦେଖ, ଆମେ ଲେଖମା ଇଆଡ଼େ 2 minus x equal to ଆମେ କେତେ ଲେଖମା? 4। ଠିକ୍ ଅଛେ, ଇଟା ସଲଭ କର୍ମା। ଦେନ୍ 5 ଇକ୍ୱାଲ ଟୁ ଆମେ କେତେ ଲେଖମା? y plus 2। ତ x, y ର ମାନ ଆମେ ଇ ଜାଗାରେ ସଲଭ କର୍ମା, ତ କେତେ ବାହାରିବା? ତ ଇ ଜାଗାରେ ଆମେ କେନ୍ତା କର୍ମା? 4 କେ ଇଆଡ଼େ ଆନି ଆସ୍ମା, ତ ଇ x ଆମର କାଣା ହେଇଯିବା? ପ୍ଲସ୍ ହେଇଯିବା, ହେବା କି ନାଇଁ ହୁଏ? ଦେଖ, ମାଇନସ୍ x ଅଛେ, ଇଟାକେ ଇଆଡ଼େ ନେଇଯାଉଁ, minus x is equal to 4 minus 2 ବି ଆମେ କରିପାରମା, ଠିକ୍ ଅଛେ। ତ ମାଇନସ୍ x is equal to କାଣା କର୍ମା? 4 ନୁ 2 ଗଲା 2, 2 ଲେଖିପାରମା। ତ x is equal to ଆମେ ଇଆଡ଼ର ମାଇନସ୍ ଇଆଡ଼େ ନେଇକରି ମାଇନସ୍ 2, ଠିକ୍ ଅଛେ। x ର ମାନ ଆମେ କେତେ ପାଇଲା? ମାଇନସ୍ 2 ପାଇଲା। ହେନ୍ତା y ର ମାନ କରବାର ଅଛି, ମାନ ଆମକୁ ବାହାର କରବାର ଅଛି। y ତ ଠିକ୍ ଅଛି, ଇଆଡ଼େ 2 କାଣା ଅଛି? ପ୍ଲସ୍ ଅଛି। ସବୁବେଳେ ମନେ ରଖବ, x ଓ y ସବୁବେଳେ x plus ରେ ରହବା, y plus ରେ ରହବା, ଠିକ୍ ଅଛି। ଯଦି ଇଟା ଆମେ ଚାହିଁଥିତା ତ ଆମେ ଏନ୍ତା କରିପାରିଥିତା, 2 minus 4 equal to x। ଠିକ୍ ଅଛି, କରିପାରିଥିତା କି? ଦେଖ, x କେ ଆମେ ଆର ଆଡ଼େ ନେଇଯାଇଥିତା, ଇଆଡ଼େ ହେଇଥିଲେ ଆମେ ସେଇ ସମାନ ଭ୍ୟାଲୁ ପେଇଥିତା କି ନି କହ? ମିଲୁଛେ କି ନି ଆମକୁ ସମାନ value? x equal to minus 2, ତ 5 is equal to ଇଟା ଆମେ କେନ୍ତା କର୍ମା? ଇଆଡ଼େ 5 ଆଡ଼କେ ସେ 2 କେ ଆନି ହେମା, ଠିକ୍ ଅଛି, y ଇଆଡ଼େ ରହିଯିବା। ତ 5 ନୁ 2 ଗଲା କେତେ? 3। ତ y ସମାନ ଆମେ କେତେ ପାଏମା? 3, ଆଉ x ସମାନ ଆମେ କେତେ ପାଏଲା? ମାଇନସ୍ 2। ଠିକ୍ ଅଛି, ଇଟା ହଉଛି ଆମର ଆନ୍ସର। x ର ମାନ, y ର ମାନ ବାହାର କର ବେଲେ x ସମାନ ପାଏଲା ଆମେ ମାଇନସ୍ 2, ଆଉ y ସମାନ ଆମେ ପାଏଲା 3। ଏତ୍କି ବୁଝିହେଲା? ଇଟା ବି ଲିଭାମି। ତ ନେକ୍ସଟ ଆମେ B ର ସେକେଣ୍ଡ ନମ୍ବର ଯିମା। ତ ଇଟା ଆମର ହେଲା x1, ମୁଇଁ ଇନୁ ଲେଖି ଦଉଛେ ସବୁବେଲେ। ଦେଖ, x1, ଇଟା ହଉଛି ଆମର y1, ଇଟା x2, ଇଟା y2। ଠିକ୍ ଅଛି। ତ x1 ସମାନ x2 ହେସି ଆମର, ଦେଖ, x1 ସମାନ କାଣା ହେସି? x2, ଆଉ y1 ସମାନ ହେସି ଆମର y2। ତ ଆମେ କାଣା ଲେଖମା? 2x plus 3x1, x2 କେତେ? Equal to 7। ଇଆଡ଼େ ସଲଭ କର୍ମା, ଆଉ y1 କେତେ? 3y minus 4 equal to 5। ଇଆଡ଼େ ସଲଭ କର୍ମା। ତ ଆମେ ସଲଭ କଲା ବେଲେ କାଣା କର୍ମା? ଦେଖ, 3 କେ ସିଆଡ଼େ ନେଇଯିମା। 3 କେ ଆମେ ଯେତେବେଲେ ଇଆଡ଼େ ନେଇଯିମା, କାଣା ହେବା? ମାଇନସ୍ 3 ହେଇଯିବା, ମାଇନସ୍ 3 ହେବା। ଯେହେତୁ ଇନୁ ପ୍ଲସ୍ ଅଛି, ଇଆଡ଼େ ଗଲେ କାଣା ହେବା? ମାଇନସ୍ ହେବା। ତ ଇନୁ ଆମେ 2x equal to କେତେ ପାଏଲା? 7 ନୁ 3 ଗଲେ 4, 4 ପାଏଲା ଆମେ। x equal to, ଯେତେବେଲେ ଦୁହି ଆଡ଼େ ଆମେ ମଝିରେ ଇକ୍ୱାଲ ଟୁ ଚିହ୍ନା ଦେସୁଁ, ସେତେବେଲେ ମନେ ରଖବ, ଇଆଡ଼େ ସବୁବେଲେ ଇମ୍ପ୍ଲାଇଜ୍ that ର ଚିହ୍ନା ରହିସି, ହେଲା। ଇମ୍ପ୍ଲାଇଜ୍ that ଦେସୁଁ, ମଝିରେ ଇକ୍ୱାଲ ଦେଇକରି ଦୁହି ଆଡ଼େ ଆମେ ସଂଖ୍ୟା ଲେଖସୁଁ। ତ x ସମାନ ଇଆଡ଼େ ଇ କାଣା ହେଇକରି ଅଛେ? 2 ଇଆଡ଼େ ଗୁଣନ ହେଇକରି ଅଛେ। ତ ପାର୍ଶ୍ୱ ପରିବର୍ତ୍ତନ ହେଲେ କାଣା ହେବା? ହରଣ ହେଇଯିବା, 4 ରେ ଡିଭାଇଡ ହେବା, ହେଲା। ତ ଆମେ x ସମାନ କେତେ ପାଏମା? 2 ଦୁଣେ 4, କଟି ଯାଇକରି କେତେ ମିଲଲା ଆମର? x ସମାନ ଆମେ ପାଏଲା 2। ଠିକ୍ ଅଛେ। ତାପରେ ଆମେ ଇଆଡ଼େ କର୍ମା, ସଲଭ କର୍ମା। ଦେଖ, 3y equal to, ଦେଖ, ପାର୍ଶ୍ୱ ପରିବର୍ତ୍ତନ କର୍ମା, ମାଇନସ୍ 4, ଇଆଡ଼େ ଗଲେ କାଣା ହେବା? ପ୍ଲସ୍ 4 ହେଇଗଲା। ତାପରେ 3y equal to କେତେ ହେଇଯିବା? 5 ପ୍ଲସ୍ 4, 9 ହେଇଗଲା। Y is equal to, ଦେଖ, ଇଆଡ଼େ ଇ କାଣା ଅଛେ? ଗୁଣନ ହେଇକରି ଅଛେ। ଗୁଣନ ହେଇକରି ଥିଲେ ପାର୍ଶ୍ୱ ପରିବର୍ତ୍ତନ କଲେ ହରଣ ହେସି। ଯଦି ହରଣ ହେଇକରି ଥିବା, ଯଦି ସଂଖ୍ୟା କୌଣସି ସହଗ ହେଇକରି ଥିବା ଅଜ୍ଞାତ ରାଶିର, ଦେଖ, ଏଇ 3 କାଣା ହେଇଛେ ଇନୁ? ଗୁଣନ ହେଇକରି ଅଛେ, ତ ଇଆଡ଼େ ଗଲେ ହରଣ ହେବା। ଯଦି ଇ ହରଣ ହେଇକରି ଯଦି ଏନ୍ତା ଥିତା y by 3 equal to 9, ଇନୁ କାଣା ହେଇକରି ଅଛେ? ଇ ହରଣ ହେଇକରି ଅଛେ, ଇଆଡ଼େ ଗଲେ କାଣା ହେଇଥିତା? Y is equal to 9 into 3 ହେଇଥିତା। ଠିକ୍ ଅଛେ, ଗୁଣନ ହେଇଥିତା। ଇନୁ ଆମର କାଣା ଅଛେ? 3y ଅଛେ ଇକ୍ୱାଲ ଟୁ 9 ବେଲେ y equal to 9 by 3 ହେବା। କାଣା ହେବା? 9 ବାଇ 3 ହେବା, ହରଣ ହେଇଯିବା। ହରଣକେ ଆମେ ଏନ୍ତା ଲେଖସୁଁ ତ ନା, 9 ହରଣ 3 ଯେନ୍ତା ଲେଖବ, 9 ବାଇ 3 ଲେଖବ ତାହା। ବୁଝୁଛ? ଇଟା ହରଣ ହେଲା। ତାପରେ ଆମେ 3ରେ କାଟିନେମା, 3 ତିରି 9। ତ ଆମର y ସମାନ ଆମେ କେତେ ପେଲା? 3 ପେଲା। ଇଟା ଜଷ୍ଟ ତମକୁ ବୁଝାବାର ଲାଗି ମୁଇଁ ଇନୁ କରିଛେଁ, ଇଟାକେ ଲେଖବାର ଜରୁରୀ ନାଇନ, ଠିକ୍ ଅଛେ? ତ କାଣା ହେସି ଦେଖ, ଯୋଗ ଯଦି ଥିବା ପାର୍ଶ୍ୱ ପରିବର୍ତ୍ତନ କରୁଛୁ, ଯୋଗ ସଂଖ୍ୟାଟେ ଅଛେ, ଆର ଆଡ଼େ ଯାଉଛି ତ ବିଯୋଗ ହେବା, ମାଇନସ୍ ହେବା। ଯଦି ମାଇନସ୍ ସଂଖ୍ୟାଟେ ଅଛେ, ପାର୍ଶ୍ୱ ପରିବର୍ତ୍ତନ କରୁଛ ତ ପ୍ଲସ୍ ହେବା। ଗୁଣନ ଅଛେ ତ ପାର୍ଶ୍ୱ ପରିବର୍ତ୍ତନ କଲେ ହରଣ ହେବା। ହରଣ ସଂଖ୍ୟା ଯଦି ଅଛେ, ପାର୍ଶ୍ୱ ପରିବର୍ତ୍ତନ କଲେ ଗୁଣନ ହେବା। ଏତ୍କି ମନେ ରଖବ, ଠିକ୍ ଅଛେ? ତ ଆମେ କାଣା ଭ୍ୟାଲୁ ପେଇଗଲା? X ର ଭ୍ୟାଲୁ ପେଲା 2, y ର ଭ୍ୟାଲୁ ପେଲା 3। ଏତ୍କି ଜାନି ହେଲା? ତ ମୁଇଁ ଇଟା ଲିଭାମି। ତ ଆମେ ନେକ୍ସଟ ଥାର୍ଡ ନମ୍ବର ତାର ସଲ୍ୟୁସନ କର୍ମା, ସଲଭ କର୍ମା। ତ କାଣା ହେବା? X square ଓ y square ସମାନ ଦେଇଛେ 4 ଓ 9। ବେଲେ ଇଟା କାଣା ହେଲା? x1 ହେଲା, ଇ ତାର ସାଙ୍ଗେ ସମାନ ହେବା, x square is equal to କାଣା କର୍ମା ଆମେ? x2 ସାଙ୍ଗେ ସମାନ ହେବା, ଇଟା କାଣା? x2। ସବୁବେଲେ ଦେଖ, ମୁଇଁ ଲେଖୁଛେଁ, ତ ତୁମେ ମନେ ରଖବାର କଥା, ଇଟା x1, y1, x2, y2, ଠିକ୍ ଅଛେ? ତ x1, y2, x square ସମାନ ଆମେ କେତେ ଲେଖମା? 4, ଠିକ୍ ଅଛେ? ଆଉ ଆମର y square ସମାନ ଆମେ କେତେ ଲେଖମା? 9। ଇଟାକେ ଆମେ ସଲଭ କର୍ମା। ତ ଇନୁ ମୁଇଁ ଲେଖିଦେଲି, ଦେଖ, x square ସମାନ ଆମେ 4 ବେଲେ ଆମର କାଣା ହେଲା? X ସମାନ କାଣା ହେଇବା? ରୁଟ୍ ଓଭର ଅଫ, ସ୍କୋୟାର ଇଆଡ଼େ ଗଲେ କାଣା ହେସି? ରୁଟ୍ ହେଇଯାଏସି। Plus minus root over of 4 ହେଇଗଲା। ତ ରୁଟ୍ ଓଭର ଅଫ 4 କାହାର ରୁଟ୍ ଏ? ବର୍ଗମୂଳ କିଏ? 2 ଏ। ତାର ବର୍ଗମୂଳ କେତେ? 2 ଏ। ଦେଖ, ସ୍କୋୟାର ର ମିନ୍ସ କାଣା? ଆମେ ଗୁଟେ ସଂଖ୍ୟାକେ ଦୁଇ ଥର ଗୁଣନ କଲେ ଆମେ ସେ ତାର ବର୍ଗ ପାଇସୁଁ, ସ୍କୋୟାର ପାଇସୁଁ। ତ 2କେ ଆମେ ଯେତେବେଲେ ଦୁଇ ଥର ଗୁଣନ କରୁଛୁଁ, 2 ଗୁଣନ 2 କରୁଛୁଁ, ଆମେ କେତେ ପାଉଛୁଁ? 4 ପାଉଛୁଁ କି ନି? ତ 2ର ସ୍କୋୟାର is equal to 4, 2 is equal to ଇଆଡ଼େ ଗଲେ 4ର ରୁଟ୍। ତ 4ର ବର୍ଗମୂଳ କିଏ ହେଲା? ଆମର 2 ହେଲା। ତ x ସମାନ ଆମେ ପେଲା 2। ହେନ୍ତା y square ଆମେ ଇଆଡ଼େ ନେମା, y square equal to 9। ତ y is equal to କେତେ ହେବା? Plus minus root over of 9। ତ y is equal to ଆମେ କାଣା ପେମା? କାଣା ପେମା? 9, 3 ତିରି 9, 3। ତାର ବର୍ଗମୂଳ କେତେ ପେଲା? 3 ପେଲା। ତ ପ୍ଲସ୍ ମାଇନସ୍ ଲେଖଲେ ବି ଚଲବା, ନାଇଁ ଲେଖଲେ ବି ଚଲବା। ଦେଖ, y is equal to ଆମେ ପେଲା 2, y equal to 3। ତ ଇଟା ଆମର ଥାର୍ଡ ନମ୍ବର ହେଲା। ଫୋର୍ ନମ୍ବର ମୁଇଁ ସିଆଡ଼େ କରିଦେମି, ଠିକ୍ ଅଛେ? ଇନୁ ଇଆଡ଼େ ଲେଖିଦଉଁ ଟିକେ, ହେନ୍ତା। ଫୋର୍ ନମ୍ବର କାଣା ଅଛେ, ମୁଇଁ ବୁକ୍ ଆନସି। ଯଦି x plus y ଆଉ x minus y ସମାନ 3 ଆଉ 1। ଇଟା ଦେଖ, ଟିକେ ଅଲଗା ହେବା। ତ ଆମେ କାଣା ଲେଖମା ଇଆଡ଼େ? X plus y equal to 3 ପେଲା। ଆଉ ଦେଖ, ଡାଇରେକ୍ଟଲି ବି କରିନେମି ବେଲେ ବି ହେବା। X plus y equal to 3 ଆଉ x minus y is equal to ଆମର କେତେ? 1। ଇଟାକେ ଡାଇରେକ୍ଟଲି ଆମେ ଯୋଗ ବିଯୋଗ କରିପାରମା, ଚିହ୍ନା ବଦଲାବାର ଜରୁରୀ ନାଇନ, ହେଲା? ତ ଆମେ କାଣା କର୍ମା? ଇଟାକେ ବିଯୋଗ କରିନେମା, y ଆଉ y କଟିଯିବା, ହେଲା? ପ୍ଲସ୍ ମାଇନସ୍ କ୍ୟାନସଲ୍ ହେଇଗଲା। ତାପରେ x x କେତେ ହେଲା ଆମର? 2x is equal to 3 ଓ 1 କେତେ ହେଲା? 4। ତ x is equal to କେତେ ହେବା? 4 ହରଣ 2, ତ 2। X is equal to ଆମେ କେତେ ପେଲା? 2 ପେଲା। ତ ଆମେ ଇ 2କେ x ର ମାନକେ କେନ୍ସି ସମୀକରଣରେ ବି ପୁଟ୍ କରିନେମା। ଚାଲ, x plus y is equal to ଯେନ୍ 3 ଅଛେ, ଇଥେ ଆମେ ପୁଟ୍ କରିନେମା। X plus y equal to 3 ଅଛେ ବେଲେ x ଜାଗାରେ ଆମେ 2 plus y is equal to 3 କଲା। ତ y is equal to କେତେ ପାଏମା ଆମେ? 3 ମାଇନସ୍ 2, ପାର୍ଶ୍ୱ ପରିବର୍ତ୍ତନ ହେଲା 1। ତ y ର ଭ୍ୟାଲୁ ଆମେ କେତେ ପାଏଲା? 1। X ର ଭ୍ୟାଲୁ ପାଏଲା ଆମେ 2, ଆଉ y ର ଭ୍ୟାଲୁ ପାଏଲା ଆମେ 1। ଠିକ୍ ଅଛେ, ଡାଇରେକ୍ଟଲି ବି କରିନେଇଛେଁ। ଇଟା ଏନ୍ତା କରି ଯୋଗ ବିଯୋଗ କରି ହେସି। ହେଲା, ଯୋଗ କଲା, ଏଥିରେ କିଛି ଚିହ୍ନା ଚୁହ୍ନି ଆମକୁ ବଦଲାବାର କେ ନାଇଁ ପଡ଼ି। ବିଯୋଗ କରିଥିଲେ ଆମେ ଚିହ୍ନା ବଦଲେଇଥିତା। ଠିକ୍ ଅଛେ, ତ ଏଇଟା ଆମର କମ୍ପ୍ଲିଟ ହେଲା, ନମ୍ବର 1B ର ସବୁ ଚାରିଟା ନମ୍ବର ପୁରା କମ୍ପ୍ଲିଟ ହେଲା। ଇହାନି ଆମେ C part କର୍ମା। ଠିକ୍ ଅଛେ, ତ ନେକ୍ସଟ ଆମେ ନମ୍ବର 1 ର C part କର୍ମା। ତ ତାର କ୍ୱେଶ୍ଚନ ଅଛେ, ଯଦି A set 1, 2, 3 O B set 2, 3, 4 ହେବେ, ତ ଇ ନିମ୍ନଲିଖିତ ସେଟ୍ ମାନଙ୍କୁ, ଇ ସେଟ୍ ମାନଙ୍କୁ ଆମେ ତାଲିକା ପଦ୍ଧତିରେ ଲେଖମା। ଏଟା କେନ୍ ପଦ୍ଧତି ଅଛେ? ସୂତ୍ର ପଦ୍ଧତିରେ ଅଛେ। ତ ଆମକୁ ଦିଆହେଇଛେ x, y such that x, y belongs to A cross B or x less than y। ହେଲା, ତ ଆମେ କାଣା କରମା? ଏଟା A cross B ଆମେ ବାହାର କରାମା, ତାର ମାନେ ସେଟ୍ 1, 2, 3 କ୍ରସ୍ ହେଇଛି କାହାର ସାଙ୍ଗେ? 2, 3, 4 ମଲ୍ଟିପ୍ଲାଏ ହେଇଛି ତାର ମାନେ। ତ ଏଟାର ଉପାଦାନ ମାନେ ଆମେ ବାହାର କରାମା ପହେଲା। ପହେଲା ଉପାଦାନ ମାନେ କାଣା ହେବା? 1 ଓ 2। ଆମେ ଲେଖମା ଏନ୍ତା 1, 2। ଦେଖ, 1 ଓ 2 କେ ଲେଖମା, 1 ସାଙ୍ଗେ 1 ଓ 3 କେ ଲେଖମା, ମାନେ B ର ଉପାଦାନ ମାନଙ୍କୁ A ର ଉପାଦାନ ମାନଙ୍କର ସାଙ୍ଗେ ଲେଖତେ ଯିମା ଗୁଟେ ଗୁଟେ କରି। ତାପରେ 1 ଓ ଆମେ କେତେ ଲେଖଲା? 3 ଲେଖମା। ତାପରେ କେତେ ଲେଖମା? 1 ଆଉ 4, 1 ଆଉ 4 ଲେଖଲା। ତାପରେ 2 ଆଉ 2 ଲେଖମା, 2, 2, 2, 3। ତାପରେ କେତେ ଲେଖମା? 2, 4, ଠିକ୍ ଅଛେ। ତାପରେ ଆମେ ଲେଖମା 3 ଆଉ 2, ତାପରେ 3, 3, ତାପରେ କେତେ ଲେଖମା? 3 ଆଉ 4। ଏଟା ତ ସବେ ଜାନବ, ପୁରା ଇଜି ଅଛେ। ଏତ୍କି ହେଇଗଲା। ତ ଆମର କଣ୍ଡିସନ କାଣା କହିଛେ? X ଟା y ନୁ କାଣା ହେବା? ଲେସ୍ ଦେନ୍ ହେବା, ବେଲେ y ଟା ଗ୍ରେଟର ହେବା। ତ ଆମର ଯେନ୍ ଇଟା ଲେଖିଛୁଁ, ଇଟା x ଏ ଆଉ ଇଟା y ଏ, ଠିକ୍ ଅଛେ? ଗୁଟେ x ଏ, ଗୁଟେ y ଏ। ତ ଆମେ ଇନୁ କାଣା କରମା? X ଟା y ନୁ ଛୋଟ ହେବାର କଥା। କେତେଟା ଉପାଦାନ ହେନ୍ତା ଅଛନ୍? ତ କିଏ କିଏ ଅଛନ୍? 1 ଆଉ 2 ହେଲା, 1 ଆଉ 3 ହେଲା, ତାପରେ 1 ଆଉ 4 ହେଲା। ଦେଖ, 1 x ଏ ଆରୁ y ଟା 2 ଏ। ଦେଖ, ତ 2 ନୁ x ଛୋଟ ଏ କି ନି? ଦେଖ, 2 ନୁ x ସାନ ଏ କି ନି? ଲେସ୍ ଦେନ୍ ବୁଝି, x ଟା ଲେସ୍ ଦେନ୍ ଏ, ସାନ ଏ ତାର ମାନେ। ତ x ର ଉପାଦାନ ସାନ ହେବାର କଥା। ତ 2, 3 ବି ହେବା ଆମର, 2, 3, 2, 4 ବି ହେବା, 2, 4, 3, 2 ନାଇଁ ହୁଏ, 3, 3 ନାଇଁ ହୁଏ, 3, 4 ବି ହେବା, 3, 4 ବି ଆମର ହେବା। ତ ଏଇଟା ବନ୍ଧନୀ ଏନ୍ତା ଦେବ, କୁଟିଲ ବନ୍ଧନୀ। ତ ଇଟାର ଆନ୍ସର ଆମେ କଲା, ସଲଭ କଲା। ସେକେଣ୍ଡ ନିକେ ଯିମା, C ର ଆମର ସେକେଣ୍ଡ କ୍ୱେଶ୍ଚନ ଅଛି, x, y such that x, y belongs to B cross A, x less than y। ତ B multiply, B into A କର୍ମା ଆମେ। B into A ଯେତେବେଲେ କର୍ମା, B ର ଉପାଦାନ କାଣା? 2, 3, 4 ଇଣ୍ଟୁ A ର ଉପାଦାନ କାଣା? 1, 2 ଆଉ 3। ଏତ୍କି ଠିକ୍ ଅଛେ, ଉପାଦାନ ମାନେ ଲେଖଲା। ତାପରେ ଆନି କାଣା କର୍ମା? 2 ସାଙ୍ଗେ ଇନୁ ଉପାଦାନ ମାନକୁ ମିଶାତେ ଯିମା। ତ ବନ୍ଧନୀ 2 ଆଉ 1 ହେବା, ତାପରେ 2 ଆଉ 2, ତାପରେ 2 ଆଉ 3, ତାପରେ 3 ଆଉ 1, 3 ଆଉ 2, 3 ଆଉ 3, 4 ଆଉ 1, 4 ଆଉ 2, ଆଉ 4 ଆଉ 3। ତ ଆମର କଣ୍ଡିସନ ଆମକୁ କାଣା କହିଛେ? X less than y ବାଲା ଉପାଦାନ ଲେଖ, ଯେନ୍ଟା କି x ଆମର ଛୋଟ ହେବା। ତ କେନୁ ଦେଖ, ଇନୁ ତ x ବଡ଼ ହେଇଯାଉଛେ। ତ ଦେଖମା ଆମେ x କେ। ଦେଖ, 2 ଆଉ 3, 2 ଆଉ 3 ରେ ଆମର କାଣା ଅଛେ? X ଛୋଟ ଅଛେ, y ବଡ଼ ଅଛେ। ହେନ୍ତା ଆଉ କିଛି ଅଛେ କି ଦେଖ। ବାକି ସବୁରେ ଦେଖ, ଆମର y ଟା ବଡ଼ ହେଇଯାଉଛେ, x ଟା ବଡ଼ ହେଇଯାଉଛେ y ନୁ। ହେଲା, x ଟା ସାନ ହେବାର କଥା, କିନ୍ତୁ ସବୁନୁ x ଟା ଦେଖ, ଆମର ସବୁ ଜାଗାରେ y ନୁ ବଡ଼ ହେଇଯାଉଛେ। ତ ଆମେ ସେ ମାନକୁ ନାଇଁ ଲେଖୁ, ଯେନ୍ତି x ସାନ ଅଛେ ସେଟାକେ ଲେଖମା। ତ ଇଟାର ଆନ୍ସର ହେବା 2 ଆଉ 3। ତ ନମ୍ବର 1 ର ଆମର 1, A, B, C ତିନି ପାର୍ଟ ଆମର ଫିନିଶ ହେଲା। ନେକ୍ସଟ ଆମେ ସେକେଣ୍ଡ ନମ୍ବର ନିକେ ଯିମା, 2 ନମ୍ବର ନିକେ ଯିମା, ନମ୍ବର 2, ଠିକ୍ ଅଛେ? ତ ନେକ୍ସଟ ଆମେ ସେକେଣ୍ଡ ନମ୍ବର କର୍ମା, ନମ୍ବର 2 କର୍ମା, 2 ନମ୍ବର କର୍ମା। ତ କ୍ୱେଶ୍ଚନ କାଣା ଅଛେ? A O B set ଦ୍ୱୟ ପାଇଁ A ଅଛେ ଆମର 60 ଦେଇଛେ, B 40, A del B ସମାନ 70 ହେଲେ A O B ର ସାଧାରଣ ଉପାଦାନ ସଂଖ୍ୟା ନିରୂପଣ କର। ତ ଆମର A କେତେ ଦେଇଛେ? 60, B 40। A del B ର ଫର୍ମୁଲା ଆମେ ପକାମା। ତ A del B, A del B ର ଫର୍ମୁଲା କାଣା? A plus B to A intersection B, ଇଟା ଆମର ଫର୍ମୁଲା ଏ। ତ ଆମେ କାଣା କର୍ମା? A O B ର 60, ଇନୁ କେତେ ଅଛେ? A del B ଜାଗାରେ 70 ଲେଖମା, B ଆମର କେତେ? 40, ଟୁ A intersection B ଆମେ ଏନ୍ତା ଲେଖୁଥିମା, ଠିକ୍ ଅଛେ? A del B ଆମର 70 ଦେଇଛେ। ଦେଖ, A del B ଜାଗାରେ 70 ଲେଖଲି, A ଜାଗାରେ 60 ଲେଖଲି, B ଜାଗାରେ 40 ଲେଖଲି, ଆଉ ଏଟାକେ ଲେଖା ହେଲା, ଯେନ୍ଟା ଅଛେ ସେଟା ଉତରା ହେଲା। ତାପରେ ଏଠି ଇଆଡ଼େ ଲେଖିନେମା 70, 60 ଓ 40 କେ ଆମେ ଯେତେବେଲେ ଆଡ୍ କର୍ମା, 100 ହେବା, ଟୁ A intersection B। ବୁଝି ହଉଛେ ଷ୍ଟେପ୍ ୱାଇଜ? ତାପରେ ଆମେ କାଣା କର୍ମା? ପାର୍ଶ୍ୱ ପରିବର୍ତ୍ତନ କର୍ମା। 70 କେ ଆମେ ଇଆଡ଼େ ଆନି ଆସ୍ମା ଆଉ 2 A intersection B କେ ଆମେ ଇଆଡ଼େ ଲେଖିନେମା, କାରଣ ଇଆଡ଼େ ମାଇନସ୍ ଅଛି ବେଲେ ଇଆଡ଼େ ପାର୍ଶ୍ୱ ପରିବର୍ତ୍ତନ କଲେ କାଣା ହେବା? ପ୍ଲସ୍ ହେଇଯିବା। ତ 2 A intersection B ଆମେ ଇଆଡ଼େ ଲେଖିଦେଲା, ଇଆଡ଼େ 100, ଦେଖ, ଇଆଡ଼େ ପ୍ଲସ୍ ହେଇକରି ଅଛି, ଇଆଡ଼େ ହେଲେ କାଣା ହେବା? ମାଇନସ୍ 70। ତ ତ 2A difference B equal to ଆମେ କେତେ ପାଏଲା? 30 ପାଏମା। 100 ନୁ 70 କେ ମାଇନସ୍ କଲେ ଆମେ କେତେ ପାଏମା? 30 ପାଏମା, 30 ପାଏଲା। ତ ଆମେ ଇଆଡ଼େ ଲେଖମା, ଦେଖ, 2ଟା A intersection B ସାଙ୍ଗେ କାଣା ହେଇକରି ଅଛି? ମଲ୍ଟିପ୍ଲାଏ ହେଇକରି ଅଛି। ତ ବାଷ୍ପ ପରିବର୍ତ୍ତନ ଯେତେବେଲେ ଆମେ କର୍ମା, କାଣା ହେବା? ଡିଭାଇଡ ହେଇଯିବା, ହରଣ ହେଇଯିବା। ଗୁଣନ ହେଇକରି ଅଛି ତ କାଣା ହେଇଯିବା? ହରଣ ହେଇଯିବା। ତ ଇଆଡ଼େ ଆମେ ଲେଖଲା 30 ବାଇ 2 ଲେଖଲା। ତ ଇହାନି ଆମେ A intersection B equal to କେତେ ପାଏମା ଆମେ? 30 ବାଇ 2 ବଲେ 15। ତ ଆମର ଉପାଦାନ ସଂଖ୍ୟା କେତେ? AB ର ସାଧାରଣ ଉପାଦାନ ସଂଖ୍ୟା ଆମର କେତେ? A intersection B equal to 15, 15। ତ ଆମର 2 ନମ୍ବର ପୁରା କମ୍ପ୍ଲିଟ ହେଲା, ବୁଝି ହେଲା ଭଲସେ? ନେକ୍ସଟ ଆମେ ତାର 3 ନମ୍ବର ଯିମା, ଠିକ ଅଛେ? ତ ଆମେ ନମ୍ବର 3 କର୍ମା। ନମ୍ବର 3 ର କ୍ୱେଶ୍ଚନ ଆମକୁ ଅଛେ, A O B set ଦ୍ୱୟ ପାଇଁ A ଦେଇଛେ 80, B ଅଛେ ଆମର 30 और A union B equal to 100 ହେଲେ A del B କେତେ ସ୍ଥିର କର ବୋଲଛେ। ତ A del B ର ଆମେ ଫର୍ମୁଲା ମାନେ ଜାନିଛୁଁ। ତ ଆମର କାଣା ଦିଆ ହେଇଛେ? A union B ଦିଆ ହେଇଛେ। ତ ଆମର ଫର୍ମୁଲା କାଣା ଥିଲା? A union B difference A intersection B। ଆମର ଇ ଫର୍ମୁଲା ଥିଲା, ଆମେ ଜାନିଛୁଁ, ଇଟାର ସତ୍ୟତା ବି ପ୍ରମାଣ କରାହେଇଛେ। ତ ଆମକୁ A union B ତ ଦେଇ ନେଇଛେ, ବାକି ଆମର A intersection B ଏ ଯେ ଆମେ କେତେ ନାଇଁ ଜାନେ। ତ ଆମେ ଇହାନି A intersection B ର ଫର୍ମୁଲା ଇନୁ ପୁଟ୍ କର୍ମା। A intersection B equal to ଆମର ହେସି A plus B difference A union B। ଠିକ ଅଛେ? ତ A ଆମର କେତେ? A ହଉଛେ ଆମର 80, B ହଉଛେ ଆମର 30, A union B ହଉଛେ ଆମର 100। ତ 80 ଓ 30 କେ ଆମେ ଯେତେବେଲେ ମିଶାମା, 110 ଇକ୍ୱାଲ ଟୁ 100 ହେବା। ତ 110, 100 କଲେ ଆମେ କେତେ ପାଏଲା? 10 ପାଏଲା। ତ A intersection B equal to ଆମେ କେତେ ପାଏଲା? 10 ପାଏଲା। ତ ପାଏଲା, ତ ଆମେ ଇହାନି ଇ ଫର୍ମୁଲାରେ ପୁଟ୍ କରି ପାରମା। ତ A del B equal to A union B difference A intersection B ରେ ଆମେ ପୁଟ୍ କର୍ମା ଭ୍ୟାଲୁ। A union B ଆମର କେତେ? 100। ଆଉ ଆମର A intersection B ର ଭ୍ୟାଲୁ କେତେ? ଆମର 10। ତ 100 ରୁ 10 ଆମେ ମାଇନସ୍ କଲେ କେତେ ପାଏମା? 90। ତ ଆମେ ଇହାନି ପାଇଗଲା A del B ଆମର କେତେ ହେଲା? 90 ହେଲା। ଠିକ ଅଛେ? ତ ଏତ୍କି ମନେ ରହେଲା, ଏଇଟା ଗୁଟେ ଫର୍ମୁଲା ଦେଖ, ମନେ ରଖବ, A plus B difference A union B। ଠିକ ଅଛେ? A union B ର ଯେନ୍ତା ଉଲ୍ଟା ହେସି, A plus B difference A intersection B ହେସି, ୟୁନିୟନ ରେ ଇଣ୍ଟରସେକ୍ସନ B ହେସି, ଇଣ୍ଟରସେକ୍ସନ ରେ A union B ହେବା। ମନେ ରହେଲା? ତ ଏଇଟା ଆମର 3 ନମ୍ବର କମ୍ପ୍ଲିଟ ହେଲା। A del B ର ଆମେ ଭ୍ୟାଲୁ ପାଇଲା 90। ଠିକ ଅଛେ? ତ ନେକ୍ସଟ ଆମେ ଯିମା ନମ୍ବର 4, ଯେନ୍ଟା କି ଦିଆହେଇଛେ ଆମର, ଗୋଟିଏ ଶ୍ରେଣୀରେ 100 ଜଣ ଛାତ୍ରଙ୍କ ମଧ୍ୟରୁ 40 ଜଣ କମ୍ପ୍ୟୁଟର ବିଜ୍ଞାନ ଓ 52 ଜଣ ପ୍ରାଣୀ ବିଜ୍ଞାନ ଅଧ୍ୟୟନ କରନ୍ତି। ଯଦି 23 ଜଣ ଉଭୟ ବିଷୟକୁ ଅଧ୍ୟୟନ କରୁଥାନ୍ତି, ତେବେ କେତେ ଜଣ ଛାତ୍ର ଏହି ଦୁଇ ବିଷୟରୁ କୌଣସିଟିକୁ ଅଧ୍ୟୟନ କରନ୍ତି ନାହିଁ, ସ୍ଥିର କର। ତ ଫାର୍ଷ୍ଟ ଏନ୍ତା କ୍ୱେଶ୍ଚନ ମାନେ କଲା ବେଲେ କ୍ୱେଶ୍ଚନ କେ ବୁଝବାର ବହୁତ ଜରୁରୀ ହେ। କ୍ୱେଶ୍ଚନ ବୁଝବାରଟା ବହୁତ ଜରୁରୀ ହେ। ତ ମୁଇଁ ଗୁଟେ ଇନୁ ଛୋଟ ଟ୍ରିକ୍ ଟେ ବତାମି କି କେନ୍ତା କରି ଜାନବ କ୍ୱେଶ୍ଚନ ବୁଝବାରଟା। ଯେନୁ ଦେଖ, ଫାର୍ଷ୍ଟ କଥା ଦେଖ, ଇ ଜିନିଷରେ ଗୁନୁଲେ ଇଟା ୟୁନିୟନ ହେବା କି ବ୍ୟାପକ ସେଟ୍ ଇ ହେବା, ଛୁଆମାନେ ଗୁନଲେ ବହୁତ ହେସନ୍। ତ ଯେନୁ ଏନ୍ତା କୌଣସିଟିକୁ ଅଧ୍ୟୟନ କରନ୍ତି ନାହିଁ, କିଛି ଏନ୍ତା ଦିଆହେଇଛେ ନାହିଁ ଆକାରେ, ତ ସେ ଜାଗାରେ ଇନୁ ଯେନ୍ ଦିଆହେଇଥିବା ବ୍ୟାପକ ସେଟ୍ ହେବା, ସେଟା ୟୁନିୟନ ନାଇଁ ହୁଏ, କାଣା ହେସି? ବ୍ୟାପକ ସେଟ୍ ହେସି, ହେଲା। ବେଲେ ଶ୍ରେଣୀର ସମସ୍ତ ଛାତ୍ରଙ୍କ ସେଟ୍ ଆମେ 100 ନେମା। ଯେନୁ ତୁମର ଦିଆହେଇଥିବା ଉଭୟ, ଯଦି ଉଭୟ ଦିଆହେଇଛି ବେଲେ ଦେଖ, ଇନୁ ଯଦି ଉଭୟ ଏନ୍ତା ଅଛେ ବେଲେ ଇ ଜାଗାରେ ଆମର କାଣା ହେସି? A intersection B ନେବ, ହେଲା। ଉଭୟ ବେଲେ A intersection B ବା କିମ୍ବା ଏନ୍ତା ଦିଆହେଇଛି ବେଲେ ସେଟା ହେସି A union B, ହେଲା। କେବଳ ଯଦି ଦିଆହେଇଛି ବେଲେ, କେବଳ ଦିଆହେଇଛି ବେଲେ ସେଟା ହେସି A difference B ଆଉ B difference A। କୌଣସିଟି ଅଧ୍ୟୟନ କରନ୍ତି ନାହିଁ, ନାହିଁର ଅଛି ଯଦି ଏନ୍ତା ଅଛି ବେଲେ କାଣା ନେମା ଆମେ? A union B ର ଡ୍ୟାସ୍ ହେଇପାରେ କିମ୍ବା ଅଲଗା କିଛି ବି ହେଇପାରେ, ହେଲା। ଯେନୁ ଆମେ ଏନ୍ତା A union B dash କି କୌଣସି, ତ A union B dash ର ଫର୍ମୁଲା ଆମେ ଜାନିଥିମା, ଆମେ କାହାନୁ ଏଟାକେ A union B dash ସମାନ କାଣା ଆମର? ବ୍ୟାପକ ସେଟ୍ ରୁ ଆମେ A union B କେ ଯେତେବେଲେ ଡିଫରେନ୍ସ କରସୁଁ, ଆମେ କାଣା ପାଇସୁଁ? A union B dash ପାଇସୁଁ। ଯେନ୍ତା କି ଆମେ ବ୍ୟାପକ ସେଟ୍ ନୁ ଯେତେବେଲେ ଆମେ A union B କେ ଆମେ ଡିଫରେନ୍ସ କରମା, ତ ଆମକୁ କାଣା ମିଲବା? A union B dash ମିଲବା। ଠିକ ଅଛେ, ଏତ୍କି ବୁଝିହେଲା। ଏଇଟା ଗୁଟେ ଥିଲା ତାର ଫଣ୍ଡାମେଣ୍ଟାଲ। ଯଦି ଉଭୟ ଦିଆହେଇଛି ବେଲେ ଜାନବ A intersection B ହେସି, ବା ଆଉ ଯଦି କିମ୍ବା ଦିଆହେଇଛି ବେଲେ A union B, ଆଉ ଯଦି ଅଲଗା ଅଲଗା ଦିଆହେଇଛି, ଯଦି ଦେଖ 40 ଜଣ କମ୍ପ୍ୟୁଟର ବିଜ୍ଞାନ ବେଲେ ସେଟ୍ A ନେଇଯିବ, ଏଟାକେ 40 ନେଇଯିବ। ସେଟ୍ B ନେଇକରି ଗୁଟେ କିଛି ନେଇଯିବା, ଯଦି ଅଲଗା ଅଲଗା ଦିଆ ହେଇଛି, ହେଲା, ଅଲଗା ଅଲଗା ଦିଆ ହେଇଛି ବୋଲେ A B ନେଇକରି ନେବ। ଆଉ ଯଦି ଉଭୟ, ଦେଖ, ଇ ଜାଗାରେ ଉଭୟ ଅଛି ବୋଲେ 23 କାଣା ହେବା? A intersection B ହେବା। 100 ଆମର କାଣା ହେବା? ବ୍ୟାପକ ସେଟ୍ E ହେବା। 40 ଜଣ ଯଦି ଆମେ କମ୍ପ୍ୟୁଟର ବିଜ୍ଞାନକେ A ନେମା ଆଉ ପ୍ରାଣୀ ବିଜ୍ଞାନକେ B ନେମା ବୋଲେ A 40 ହେବା ଆଉ B ପ୍ରାଣୀ ବିଜ୍ଞାନ ବାଲା ଆମର 52 ହେବା, ହେଲା। ତାପରେ ଦୁଇ ବିଷୟରେ କୌଣସିଟିକୁ ଅଧ୍ୟୟନ କରନ୍ତି ନାହିଁ ବୋଲେ A union B ଡ୍ୟାସ୍ କର୍ମା। ଆଉ ଉଭୟ ଯଦି ବା, ଯଦି ବନା କମ୍ପ୍ୟୁଟର ବିଜ୍ଞାନ ବା ପ୍ରାଣୀ ବିଜ୍ଞାନ ଅଧ୍ୟୟନ କରନ୍ତି, ସେମାନେ କାଣା ହେବେ? A union B ହେବେ। ଠିକ୍ ଅଛେ? ତ ଏଇଟା ହେଲା ଆମର ଗୁଟେ ଫଣ୍ଡାମେଣ୍ଟାଲ, ମୁଇଁ ଏଇଟା ତମକୁ ଟିକେ ବତେଇଦେଲି। ତାପରେ ନେକ୍ସଟ ଆମେ ଭଲ୍ ହିସାବେ କ୍ୱେଶ୍ଚନକେ ବୁଝମା, ତ ମୁଇଁ ଏଇଟାକେ ଲିଭେଇ ଦେମି। ତ ଫଣ୍ଡାମେଣ୍ଟାଲ କିଛି କନସେପ୍ଟ ମୁଇଁ କେନ୍ଟା କେନ୍ତା ଥିଲେ କାଣା ହେବା ଯେ ବତେଇଦେଲି। ତ ଇହାନି ଆମେ ସଲଭ କର୍ମା କ୍ୱେଶ୍ଚନ। ତ ଗୋଟିଏ ଶ୍ରେଣୀରେ 100 ଜଣ ଛାତ୍ରଙ୍କ ମଧ୍ୟରୁ, ବେଲେ 100କେ ନେମା ଆମେ ବ୍ୟାପକ ସେଟ୍ ହିସାବେ ନେମା, ହେଲା। ତ E ସମାନ ଆମେ ନେମା, E ସମାନ ବା ସମସ୍ତ ଛାତ୍ରଙ୍କ ସେଟ୍, ସମସ୍ତ ଛାତ୍ରଙ୍କ ସେଟ୍ ଆମେ ନେମା, ସମସ୍ତ ଶ୍ରେଣୀରେ ଥିବା ସମସ୍ତ ଛାତ୍ରଙ୍କ ସେଟ୍। ଇନୁ ହେନ୍ତା ଲେଖ, ଶ୍ରେଣୀରେ ଥିବା ସମସ୍ତ ଛାତ୍ରଙ୍କ ସେଟ୍ କେତେ ହେବା ଆମର? Set equal to E set, ଆମେ ବ୍ୟାପକ ସେଟ୍ ନେମା, ଠିକ୍ ଅଛେ। ତାପରେ ଦେଖ, 40 ଜଣ କମ୍ପ୍ୟୁଟର ବିଜ୍ଞାନ, ତ ଇନୁ ଲେଖମା ଆମେ କମ୍ପ୍ୟୁଟର, ସରି, କମ୍ପ୍ୟୁଟର ବିଜ୍ଞାନ ଅଧ୍ୟୟନ କରୁଥିବା ଛାତ୍ରଙ୍କ ସେଟ୍ ଆମର କାଣେ A ନେଇଯିମା। ଧର ମନେକର ନେଇକରି କର୍ମା A। ତାପରେ ପ୍ରାଣୀ ବିଜ୍ଞାନ, ଆମେ ଇନୁ ଲେଖମା ପ୍ରାଣୀ ବିଜ୍ଞାନ ଅଧ୍ୟୟନ କରୁଥିବା ଛାତ୍ରଙ୍କ ସେଟ୍‌କେ ଆମେ ନେଇଯିମା କେତେ? B ନେଇଯିମା। ଠିକ୍ ଅଛେ। ତାପରେ ଏତ୍କି ସରିଲା। ତାପରେ ଦେଖ, ଯଦି 23 ଜଣ ଉଭୟ ବୋଲଛି, ବେଲେ ଉଭୟ କମ୍ପ୍ୟୁଟର ବିଜ୍ଞାନ ଓ ପ୍ରାଣୀ ବିଜ୍ଞାନ ଅଧ୍ୟୟନ କରୁଥିବା ଛାତ୍ରଙ୍କ ସେଟ୍ ଲେଖମା। ଠିକ୍ ଅଛେ, ଇନୁ ଲେଖମା ଆମେ ଉଭୟ କମ୍ପ୍ୟୁଟର ବିଜ୍ଞାନ ଓ ପ୍ରାଣୀ ବିଜ୍ଞାନ, ଉଭୟ କମ୍ପ୍ୟୁଟର ବିଜ୍ଞାନ ଓ ପ୍ରାଣୀ ବିଜ୍ଞାନ ଅଧ୍ୟୟନ କରୁଥିବା ଛାତ୍ରଙ୍କ ସେଟ୍। ଛାତ୍ରଙ୍କ ସେଟ୍ ଆମେ କାଣା ନେବା? ଉଭୟ ବେଲେ A intersection B ହେବା ଏଟା, ଉଭୟ, ହେଲା, ଉଭୟ ବେଲେ A intersection B। ତ ଆମେ ଯଦି A union B ଆମେ ଇନୁ ନାଇଁ ଜାନମା, ତ ଆମେ କୌଣସିଟି ଅଧ୍ୟୟନ କରନ୍ତି ନାହିଁ କେନ୍ତା କରି ଜାନମା? ତ ଇନୁ ଆମେ ଆଉ ଗୁଟେ ଧାଡ଼ି ଲେଖମା, କମ୍ପ୍ୟୁଟର ବିଜ୍ଞାନ ବା ପ୍ରାଣୀ ବିଜ୍ଞାନ, କିମ୍ବା, ବା କିମ୍ବା ତୁମେ ନେଇ ପାରବ ପ୍ରାଣୀ ବିଜ୍ଞାନ। ଦେଖ, ଉଭୟ ଓ ବି ଥିଲେ ବି କାଣା ହେସି? ଇଣ୍ଟରସେକ୍ସନ ହେସି। ଉଭୟ ତ ଅଛେ, ଓ ବି ଯଦି ଲାଗିଥିବା, ବା ପ୍ରାଣୀ ବିଜ୍ଞାନ ଅଧ୍ୟୟନ କରୁଥିବା ଛାତ୍ରଙ୍କ ସେଟ୍। ଇଟା ହେବା ଆମର କେତେ? A union B। ଠିକ୍ ଅଛେ, ଇଟା A union B। ଆଉ ଏହି ଦୁଇ ବିଷୟରୁ କୌଣସିଟିକୁ ଅଧ୍ୟୟନ କରୁନଥିବା ଛାତ୍ରଙ୍କ ସେଟ୍ ହେଲା, ହେନ୍ତା ନେମା। ଏହି ଦୁଇ ବିଷୟ ମଧ୍ୟରୁ କୌଣସିଟିକୁ ଅଧ୍ୟୟନ କରୁନଥିବା ଛାତ୍ରଙ୍କ ସେଟ୍। ଆମେ କାଣା ନେମା? A union B ର ଆମର କାଣା ହେବା ଏଟା? ଡ୍ୟାସ୍। ଠିକ୍ ଅଛେ, A union B ର ଡ୍ୟାସ୍। ତ କେନ୍ଟାକେ ଆମେ କାଣା ନେମା ଯେ ପହେଲା ଆମେ ଏଟାକେ ଜାନଲା। ତ ଏଟାକେ ପହେଲା ତୁମେ ସ୍କ୍ରିନଶଟ ନେଇଯାଅ। ତ ପହେଲା ଦେଖ, ଶ୍ରେଣୀ ଥିବା ସମସ୍ତ ଛାତ୍ରଙ୍କ ସେଟ୍‌କେ ଆମେ ବ୍ୟାପକ ସେଟ୍ E ନେଲା। କମ୍ପ୍ୟୁଟର ବିଜ୍ଞାନ ଅଧ୍ୟୟନ କରୁଥିବା ଛାତ୍ରଙ୍କ ସେଟ୍‌କେ ଆମେ A ନେଲା। ପ୍ରାଣୀ ବିଜ୍ଞାନ ଅଧ୍ୟୟନ କରୁଥିବା ଛାତ୍ରଙ୍କ ସେଟ୍‌କେ ଆମେ B ନେଲା। ଉଭୟ କମ୍ପ୍ୟୁଟର ବିଜ୍ଞାନ ଓ ପ୍ରାଣୀ ବିଜ୍ଞାନ ଅଧ୍ୟୟନ କରୁଥିବା ଛାତ୍ରଙ୍କ, ଉଭୟ ଅଛି ବେଲେ, ଓ ଓ ଅଛି ବେଲେ ଆମେ ଇଣ୍ଟରସେକ୍ସନ ନେମା, ଠିକ୍ ଅଛେ, ଲେଖଲା। ତାପରେ ଲେଖଲା ଇନୁ ପଢ଼ି କରି ତାର ମାନେ କ୍ୱେଶ୍ଚନକେ ବୁଝବ। ତ କମ୍ପ୍ୟୁଟର ବିଜ୍ଞାନ ବା ପ୍ରାଣୀ ବିଜ୍ଞାନ ଅଧ୍ୟୟନ କରୁଥିବା ଛାତ୍ରଙ୍କ ସେଟ୍ ବା ଲେଖିକରି କଲା A union B ହେଲା, ଓ କୌଣସିଟି ଅଧ୍ୟୟନ କରୁନଥିବା ଛାତ୍ରଙ୍କ ସେଟ୍ A union B ର ଡ୍ୟାସ୍। ଏତ୍କି ଭଲସେ ବୁଝି ହେଲା? ଇଟା ସ୍କ୍ରିନଶଟ ନେଇଯାଅ, ଇଟା ଲିଭେଇ କରି ଫେର୍ ମୁଇଁ ସଲଭ କରମି, ଠିକ୍ ଅଛେ? ତ ଆମେ ଇହାନି ସ୍କ୍ରିନଶଟ ନେଇଯାଇଥିବ, ମୁଇଁ ମେଟେଇ ଦେଇଛେଁ। ତ ଆମେ ଇହାନି ନେଇଯିମା ଇ ସମାନ କେତେ କେତେ ଯେ ସଂଖ୍ୟା ନେମା। ପ୍ରଶ୍ନାନୁସାରେ ଆମେ ଲେଖମା, ଇନୁ ପ୍ରଶ୍ନାନୁସାରେ ବୋଲି ଗୁଟେ ଲେଖିଦବ, ନାଇଁ ଲେଖିଲେ ବି ଚଲବା, କିଛି କଥା ନି। ଇ ସମାନ ଆମେ କେତେ ନେଲା? 100। ଇ ନେଲା ଆମେ 100। ତାପରେ ଆମର A କାଣା ନେଇଥିଲା? କମ୍ପ୍ୟୁଟର ବିଜ୍ଞାନ 40, B ଆମେ କେତେ ନେଇଥିଲା? 52 ପ୍ରାଣୀ ବିଜ୍ଞାନ, ଠିକ୍ ଅଛେ। ତ ଉଭୟ ଆମେ କାଣା ନେଇଥିଲା? A intersection B ଆମେ କେତେ ନେଇଥିଲା? 23। ଆଉ A union B କେତେ ଅଛି ଆମେ ନାଇଁ ଜାନି, ଆଉ ଆମେ ବାହାର କରାମା A union B ର ଡ୍ୟାସ୍ କେତେ ଅଛି ଆମେ ନାଇଁ ଜାନି, ବାହାର କରାମା, ଠିକ୍ ଅଛେ। ତ A union B ଆମକୁ ବାହାର କରାବାର କି ଜରୁରୀ ହେଇଯିବା, କାରଣ ଆମକୁ A union B dash ବାହାର କରାବାର ଅଛି। ଆମକୁ A union B dash ବାହାର କରାବାର ହେଲେ A union B ଜାନବାର ବହୁତ ଜରୁରୀ ହେ। ନାଇଁ ତ ଆମେ କେନ୍ତା ବାହାର କରମା? ଇନୁ ଆମେ ଏତେକେ ଡିଫରେନ୍ସ କରମା ବେଲେ ଯେ A union B dash ପାଏମା। ତ ଫାର୍ଷ୍ଟ ଆମେ କାଣା କରମା? A union B ବାହାର କରମା। ତ A union B ର ଫର୍ମୁଲା କାଣେ ମନେ ରଖିଛ ତ? A plus B, ବହୁତ ଥର କହିଲିନ, A difference B ହେଲା, A difference A intersection B। ତ ଏଇଟା ଆମର ଫର୍ମୁଲା ହେ। A ର ଜାଗାରେ ଆମେ A ଲେଖିନେମା କେତେ? 40। B ର ଜାଗାରେ 52, ଆଉ ଏଇଟା ହଉଛି 23, ଠିକ୍ ଅଛି। ତ 40 ଆଉ 52 କେ ଆମେ କାଣା କରମା? ଆଡ୍ କରମା। ତ କେତେ ହେଲା? 92 ମାଇନସ୍ କେତେ କଲା ଆମେ? 23। ଦେଖ, ଯୋଗ କରବ। A ର ଜାଗାରେ ଆମେ 40 ଲେଖଲା, B ର ଜାଗାରେ ଆମେ କେତେ ଲେଖଲା? 52 ଲେଖଲି। A intersection B ର ଜାଗାରେ ଆମେ କେତେ ଲେଖଲି? 23 ଲେଖଲି। ଏତ୍କି ମନେ ରହେଲା? ତ ଆମେ ଇହାନି 92 ନୁ 23 କେ ଆମେ ଯେତେବେଲେ ବିଯୋଗ କରମା, 12 ନୁ 3 ଗଲେ କେତେ ହେଲା? 9 ହେଲା, ଆଉ 8 ନୁ 2 ଗଲେ 6। ତ ଆମେ କେତେ ପାଇଲା? A union B equal to ଆମେ ପାଇଲା 69। ଏତ୍କି ପାଇଲା। ତ ଆମେ A union B ତ ପାଇଗଲା 69। କୌଣସିଟି ଅଧ୍ୟୟନ କରନ୍ତି ନାହିଁ। ଏ କାଣା ଆମେ ବାହାର କରାମା ଇହାନି? ଅତଏବ କୌଣସିଟି A union B ର ଡ୍ୟାସ୍ ବାହାର କରାମା। ତ ଆମେ ଏଇଟା କେନ୍ତା ବାହାର କରାସୁଁ? ଇ ନୁ ଆମେ ଡିଫରେନ୍ସ କରସୁଁ, ଇ ଡିଫରେନ୍ସ A union B। ତ ଇ ଆମର କେତେ? 100, ଠିକ୍ ଅଛି। 100 ଡିଫରେନ୍ସ A union B ଆମର କେତେ ବାହାରିଛେ? 69 ହେଲା। ତ ଆମେ ଇହାନି 100 ନୁ 69 କେ ଯେତେବେଲେ କରମା, 10 ନୁ 9 ଗଲେ କେତେ? 1, 9 ନୁ 6 ଗଲେ 3, 31। ତ ଅତଏବ ଲେଖବ, ଅତଏବ 31 ଜଣ ଛାତ୍ର ଏହି ଦୁଇ ବିଷୟରୁ କୌଣସିଟି ଅଧ୍ୟୟନ କରନ୍ତି ନାହିଁ। ତୁମର ଆନ୍ସର ହେଲା 31। ଇଟା ହଉଛି ତୁମର ଅତଏବର ଚିହ୍ନା ହେଲା। ତ ବୁଝି ହେଲା ଇଟା କେନ୍ତା ହେଲା ଯେ? ପହେଲା ତୁମେ ଗୁଟେ ଗୁଟେ କରି ଲେଖି ନବ କେନ୍ ସେଟ୍ କେ କାଣା ନଉଛ, ଠିକ୍ ଅଛି। ଆମେ ଇ କେ ନେଇଥିଲା ବ୍ୟାପକ ସେଟ୍, ଇ ସମାନ 100 ହେଲା। ତାପରେ ଆମର 40 ଜଣ କମ୍ପ୍ୟୁଟର ବିଜ୍ଞାନ A ନେଇଥିଲା, B ନେଇଥିଲା, ଉଭୟ ବେଲେ A intersection B, ଆଉ ଯେନ୍ ଜାଗା ଗୁଟେ ଗୁଟେ ଜାଗାରେ କେବଳ ବୋଲି ବି ଥିସି, ସେଟା ହେଲେ ପଢ଼ମା। A difference B, B difference A side ସେ ଜାଗାରେ ନିଆଯାଏସି, ବା କିମ୍ବା ଥିଲେ ଆମେ ନେସୁ A union B, ଆଉ ଯେନ୍ଟା ନାହିଁ ବୋଲିକରି ଦିଆହେଇଥିବା ସେଟା ଡ୍ୟାସ୍ ରେ ଯିବା ହେଲା, ବୁଝିଲ? ତ ଏଇଟା ହେଲା ଆମର 4 ନମ୍ବର କମ୍ପ୍ଲିଟ ହେଲା, ଆମର ଆନ୍ସର ଆମେ କଲା। 5 ନମ୍ବର ନିକେ ଯିମା, ଠିକ୍ ଅଛି। ସ୍କ୍ରିନଶଟ ଯେନ୍ମାନେ ନେବାର କି ଚାହୁଁଛ ନେଇଯାଅ। ତ ଆମେ ଇହାନି କ୍ୱେଶ୍ଚନ କେ ବୁଝମା। ଦେଖ, କାଣା ଦିଆହେଇଛେ? ରାମଚନ୍ଦ୍ର ଉଚ୍ଚ ବିଦ୍ୟାଳୟରେ 80 ଜଣ ଛାତ୍ର ଗଣିତ ବା ବିଜ୍ଞାନରେ ପ୍ରଥମ ଶ୍ରେଣୀ ନମ୍ବର ରଖିଥିଲେ। ଗଣିତ ବା ବିଜ୍ଞାନରେ ବେଲେ 80 ଜଣ ବା କହିଛି ବେଲେ ଆମେ କାଣା ଜାନମା ଇହାନି? ମାନେ ୟୁନିୟନ, ଠିକ୍ ଅଛି। A union B equal to 80 ହେବା। ତାପରେ ସେମାନଙ୍କ ମଧ୍ୟରୁ 50 ଜଣ ଗଣିତରେ, 10 ଜଣ ଉଭୟ ହୋଇଛି ବେଲେ A intersection B ସମାନ 10 ହେବା, ଜାନଲା। ତେବେ କେତେ ଜଣ କେବଳ ବିଜ୍ଞାନରେ ପ୍ରଥମ ଶ୍ରେଣୀ ନମ୍ବର ପାଇଥିଲେ? କେବଳ ବେଲେ ମୁଇଁ କହିଥିଲି ଇଟା A difference B ହେଇପାରେ କିମ୍ବା କେତେ ହେଇପାରେ ତୁମର B difference A ହେଇପାରେ। ଆମେ ଯେନ୍ ସେଟ୍ କେ ବିଜ୍ଞାନ ଗଣିତର ଯେନ୍ ସେଟ୍ କେ ଜାଣା ନେମା, ସେ ଅନୁସାରେ ଇ କେବଳ ବାହାରିବା। ତ ଆମେ ମନେ କର ଲେଖମା, ଇନୁ ଆମେ ଲେଖିନେମା, ମନେ କର ଗଣିତରେ ପ୍ରଥମ ଶ୍ରେଣୀ ନମ୍ବର ରଖିଥିବା ଛାତ୍ରଙ୍କ ସେଟ୍ ସମାନ A ନେଇଗଲା, ଠିକ୍ ଅଛେ। ତାପରେ ବିଜ୍ଞାନରେ ଆଉ ନି ଲେଖେନ। ଇନୁ ଦେଖ, ପ୍ରଥମ ଶ୍ରେଣୀ ନମ୍ବର ରଖିଥିବା ଛାତ୍ରଙ୍କ ସେଟ୍ ସମାନ ଆମେ ନେଇଯିମା B, ଠିକ୍ ଅଛେ। ତାପରେ ଗଣିତ ବା ବିଜ୍ଞାନରେ ପ୍ରଥମ ଶ୍ରେଣୀ ନମ୍ବର ରଖିଥିବା ଛାତ୍ରଙ୍କ ସେଟ୍ ସମାନ କାଣା ହେବା? ବା ଅଛି ବେଲେ A union B, ବୁଝି ହଉଛେ? ତାପରେ ଉଭୟ, ଆମେ ଇନୁ ଲେଖମା ଉଭୟ ଗଣିତ ବା ବିଜ୍ଞାନରେ ପ୍ରଥମ ଶ୍ରେଣୀ ନମ୍ବର ରଖିଥିବା ଛାତ୍ରଙ୍କ ସେଟ୍ ସମାନ ଆମେ କାଣା ଲେଖମା? ଏଟା A intersection B। କେବଳର ଫିର ପଛେ ଲେଖମା, ଆମେ ଏତ୍କି ଜାନଲା। ତ ଆମର କାଣା ଦେଇନିଛି ଦେଖ, A union B ଆମକୁ କେତେ ଦିଆ ହେଇଛେ? 80, 80। କାଁ କରିକି ଗଣିତ ବା ବିଜ୍ଞାନରେ ପ୍ରଥମ ଶ୍ରେଣୀ ଆମେ A union B ନେଇଛୁ 80। A ଆମର କେତେ? 50 ଜଣ ଗଣିତରେ 50 ଦେଇନିଛେ, B ଆମକୁ କିଛି ନାଇଁ ଦେଇ, ବିଜ୍ଞାନରେ ନେଇଥିବାରଟା କିଛି ନାଇଁ ଦେଇ। ତାପରେ ଆମକୁ ଦିଆ ହେଇଛେ A intersection B equal to ଆମକୁ କେତେ ଦିଆ ହେଇଛେ? 10। ଠିକ୍ ଅଛେ। ତ ଏତ୍କିରେ ପହିଲା ଆମେ B କେ ବାହାର କରାମା, B ଆମର କେତେ ଅଛି ବାହାର କରାମା, ତାପରେ ଆମେ ଆଗକେ ବଢ଼ମା। ତ ଆମେ A union B ର ଫର୍ମୁଲା ଏନୁ ପକାମା। A union B ର ଫର୍ମୁଲା ହଉଛେ A plus B difference A intersection B। ଠିକ୍ ଅଛେ। ତ A union B ଜାଗାରେ ଆମେ ଇନୁ 80 ଲେଖିନେମା। ଠିକ୍ ଅଛେ। A ଜାଗାରେ ଲେଖମା ଆମେ 50, B ଜାଗାରେ କିଛି ନାଇଁ ଲେଖୁ, B କେନା ଉତରେଇ ନେମା, ଇଣ୍ଟରସେକ୍ସନ ଜାଗାରେ ଲେଖିନେମା 10। ଏତ୍କି ବୁଝି ହେଲା? ତାପରେ 80, ତାପରେ ଆମେ କାଣା କର୍ମା, 50 ନୁ ଆମେ ମାଇନସ୍ 10 ଅଛେ, ତ କାଣା କର୍ମା, ଇ 50 ଆରୁ ଇ 10 କେ ଆମେ ଇଆଡ଼େ ନେଇଯାଉ। ଦେଖ, 50 ଆଉ 10 କେ ଇଆଡ଼େ ନେଇଗଲେ ଆମର କାଣା ହେଇଯିବା? ଏଇଟା ପ୍ଲସ୍ ଅଛି ବେଲେ ମାଇନସ୍ 50, ଏଇଟା ମାଇନସ୍ 10 ଅଛି ବେଲେ ଇଆଡ଼େ ଆସିଲେ ପ୍ଲସ୍ 10 ଇକ୍ୱାଲ ଟୁ B। ମନେ ରହେଲା? ତାପରେ 80 ନୁ 50 ଗଲେ ଆମର କେତେ ହେବା? 80 ନୁ 50 ଗଲେ 30, 30 ପ୍ଲସ୍ 10 ଇକ୍ୱାଲ ଟୁ B। ତ B ସମାନ ଆମେ କେତେ ପାଇଲା? 40। B ସମାନ ଆମେ କେତେ ପାଇଲା? 40 ପାଇଲା। ତ B 40 ପାଇଲା ବେଲେ ଆମକୁ କାଣା ପଚରିଛେ? B ଆମର 40 ଆମେ ମିଲିଗଲା। ତାପରେ କହିଛେ, ତେବେ କେତେ ଜଣ କେବଳ ବିଜ୍ଞାନରେ, B ନେଇଛୁ ଆମେ ବିଜ୍ଞାନଟାକେ, ତ B difference A ଲେଖମା ଆମେ। ତ ଏଇ ଭେନ୍ ଡାଇଗ୍ରାମ ତୁମେ ଜାଣିଥିବ, ତ ମୁଇଁ ମାର୍କର ଟିକେ ଚେଞ୍ଜ କରିଦେସି। ତ ଦେଖ, ଭେନ୍ ଡାଇଗ୍ରାମ ଆମେ ଯେତେବେଲେ ଦେଖମା, ଇଟା ଆମର ଭେନ୍ ଡାଇଗ୍ରାମ ଏ, ଇଟା A, ଇଟା B, ଇଟା ଆମର ହେସି A intersection B। ଇଟା କାଣା? A intersection B। ଆଉ ଇନୁ ଆମେ ହେସି ଆମର B difference A। ଏତ୍କି ଆମେ ଜାନିଛୁ। ତ ଇ ଟୋଟାଲଟା ଆମର କେତେ? ଫର୍ମୁଲା, B ର ଫର୍ମୁଲା ଗୁଟେ ଅଛେ। ଇ ଟୋଟାଲଟା ଆମର କେତେ ଏ? ଇ ଟୋଟାଲଟା ଆମର ହଉଛେ B। ଇ ପୁରା ଇ ଟୋଟାଲଟା ଆମର କାଣା? B ଏ, B ଏ। ଯଦି ଇ ଟୋଟାଲ B ନୁ ଇ ଏତ୍କି ଦେଖ, ଇ ଏତ୍କି ପାର୍ଟ କେତେ ଏ? ଇ ଏତ୍କି ପାର୍ଟ A intersection B ଏ। ଯଦି ଆମେ B ନୁ A intersection B କେ ଆମେ ଡିଫରେନ୍ସ କରମା, ତ ଆମେ କାଣା ପାଏମା? B difference A ପାଇମା। ଆମକୁ B difference A ମିଲବା କି ନି? ବୁଝି ହଉଛେ କି ନି? ନାଇଁ ବୁଝିବାର ବେଲେ ମୁଇଁ ଇଟା ଟିକେ ପହିଲା ମେଟେଇ ଦଉଛେଁ। ସ୍କ୍ରିନଶଟ ଯେନ୍ ମାନେ ନେବ ନେଇଯାଅ। ତ ମୁଇଁ ଇଟାକେ ଲିଭେଇ ଦେମି, ଫେର୍ ଆଉ ଟିକେ ଭଲ୍ କରି ବୁଝମା। ଠିକ୍ ଅଛେ? ତ ଆମେ ଇଟା ମୁଇଁ ଲିଭେଇ ଦେଇଛେଁ, ଭଲସେ ବୁଝମା, କେବଳ ବାଲା କର୍ମା। ତ ଇନୁ ମୁଇଁ ଲେଖମି, ତ କେବଳ ବିଜ୍ଞାନରେ ପ୍ରଥମ ଶ୍ରେଣୀ ନମ୍ବର ରଖିଥିବା ବା ପାଇଥିବା ଛାତ୍ରଙ୍କ ସେଟ୍ ସମାନ ଆମେ କେତେ ଲେଖମା? ଇନୁ ମୁଇଁ ଲେଖି ଦଉଛେଁ A difference B, sorry, A difference ନାଇଁ, B difference A ହେବା। କାଣା ହେବା? B difference A। କାଁ କରିକି ଆମେ B ନେଇଥିଲା, ବିଜ୍ଞାନରେ ପ୍ରଥମ ନମ୍ବର ରଖିଥିବା ଛାତ୍ରଙ୍କ ସେଟ୍ କେ ଆମେ B ନେଇଥିଲା। ତ B ନୁ ଆମେ A କେ ଡିଫରେନ୍ସ କର୍ମା ବେଲେ ଯେ B ର, କେବଳ B ର ଆମେ ପାଏମା। ଠିକ୍ ଅଛେ? ତ ତ ଆମେ ଇନୁ କେନ୍ଟା କେତେ କେତେ ନେଇଥିଲା ଯେ ପହେଲା ଆମେ ଇନୁ ଟିକେ ଲେଖିନେମି। ଆମେ A union B ଆମର ଥିଲା, ଆମର କେତେ? 80 ଥିଲା। A intersection B ଆମର କେତେ ଥିଲା? 10 ଥିଲା। A ଥିଲା ଆମର କେତେ? ତୁମର କେତେ ଥିଲା? 50। ଆଉ B ଆମେ ପେଇଥିଲା, କେତେ ପେଇଥିଲା ଆମେ? 40 ପେଇଥିଲା B। ଏତ୍କି ଆମେ ପେଇଥିଲା। ତ ଇହାନି ଆମେ ଇତାର ଫର୍ମୁଲା ଆମେ ପୁଟ୍ କର୍ମା ଇନୁ। B difference A equal to ଆମେ କାଣା ଲେଖମା? B difference A intersection B ହେସି। ଇଟା କେନ୍ତା ହେସି? ମୁଇଁ ଇହାନି ଭେନ୍ ଡାଇଗ୍ରାମ ବତଉଥିଲି, ତ ଆଉ ଥରେ ଇନୁ ବତେଇ ଦଉଛେଁ ଭେନ୍ ଡାଇଗ୍ରାମ ଭଲ୍ କରି। ଇଟା A set ଏ, ଇଟା ଧର ତୁମର B set ଏ, ଇଟା A, ଇଟା B। ଟୋଟାଲଟା ସବୁ ମିଶାଲେ A union B ହେସନ୍, ଇ ସବୁକେ ମିଶାମା। ଇଟା ହଉଛେ A difference B ହେସି ଇଆଡ଼େ, ଇଟା B difference A, ଇଟା ହେସି ଆମର A intersection B। ତ ଇ ଟୋଟାଲକେ ଆମେ ଯେତେବେଲେ ୟୁନିୟନ କରସୁଁ, ମିଶେଇ ନେସୁଁ, ଆମେ କାଣା ପାଇସୁଁ? A union B ପାଇସୁଁ। A difference B plus A intersection B plus B difference A ଯେତେବେଲେ ଆମେ କରସୁଁ, A union B ପାଇସୁଁ। ତ ଆମେ B difference A ର ଫର୍ମୁଲା ଏନ୍ତା କେନ୍ତା ଲେଖି ପାରମା? ତ ଦେଖ, ଇ ଟୋଟାଲଟା, ଇ ବାଉଣ୍ଡ୍ରି ଦେଖୁଛ, ଇଟା B ର ଏ। ଇ ଟୋଟାଲଟା ହଉଛେ ଆମର B set. ପୁରା ଇ ଟୋଟାଲଟା ଆମର କାଣା ଏ? B set ଏ। ଟୋଟାଲ B set ଏ। B set ଏ, ତ B difference A କେ ଆମେ କାଟିନେମା। A ର ଉପାଦାନ ଇ ବାଉଣ୍ଡ୍ରି ଭିତରେ ଅଛନ୍ କି ନାଇନ? ଇନୁ A intersection B ଇ ଭିତରେ ଅଛେ କି ନାଇନ? ଇ ଟୋଟାଲ ଯେହେତୁ B ଅଛେ, B ରେ A set ର ଉପାଦାନ ବି ଅଛନ୍, ଇଟା A intersection B। ତ ଆମେ B ନୁ ଯେତେବେଲେ ଇ ଟୋଟାଲ ନୁ ଇ A intersection B କେ ଆମେ ଏତ୍କି ଦୂର ଧର ଆମେ ମନେକର କାଟି ନେଲା, ତ ଆମେ କେତେ ପେଲା? B difference A ପେମା। ଆମେ କାଣା ପେଲା? B difference A ପେଲା। ତ ହେ ଅନୁସାରେ ଇ ଫର୍ମୁଲା ହେଇଛେ, B difference A ର ଫର୍ମୁଲା କାଣା ଏ? B difference A intersection B। ହେନ୍ତା ଆମେ A difference B ର ଫର୍ମୁଲା ବି ଆମେ ହେନ୍ତା ପେଇ ପାରମା, A difference B ସମାନ A difference A intersection B କଲେ ଆମେ A difference B ପାଏମା। ଠିକ୍ ଅଛେ? ତ ଆମେ ଏହାନି B କେତେ ପେଇଥିଲା ଲେଖିନେମା। B ଆମର ଥିଲା 40, ଆଉ A intersection B ଆମର ଥିଲା 10। ଠିକ୍ ଅଛେ? 40 ରୁ 10 ଗଲା, ଟିକେ ରହ, ମାର୍କର ଟେ ଚେଞ୍ଜ କରମା। ତ ଇଟା ହଉଛେ ଆମର 40, ଆଉ ଇଟା ହଉଛେ ଆମର 10। ତ 40 ରୁ 10 ଗଲେ କେତେ ହେବା? 30। 30 ପେଲା। ତ 30 ଜଣ କେବଳ ବିଜ୍ଞାନରେ ପ୍ରଥମ ଶ୍ରେଣୀ ନମ୍ବର ରଖିଥିବା ଛାତ୍ରଙ୍କ ସେଟ୍ କେତେ ହେବା? 30 ହେବା। ଠିକ୍ ଅଛେ? ଏତ୍କି ବୁଝି ହେଲା କେନ୍ତା କରି ହେଲା? ଇଟା B difference A intersection B କେନ୍ତା କରି, B difference A ର ଫର୍ମୁଲା ଇଟା କେନ୍ତା କରି ହେଲା, ବୁଝି ହେଲା? ତ ଇ ଟୋଟାଲଟା କେ ଆମେ ଯେହେତୁ B କହୁଛୁଁ, ତ ଇଥି A ର ଉପାଦାନ ମିଶିଛେ, ତ ଇଟା A କେ ବି ଆମେ ମାଇନସ୍ କରମା ବେଲେ ତ ଖାଲି B difference A ପାଏମା, ଖାଲି B ପାଏମା। ତ କେନ୍ତା କରି ପାଏମା? ଇ ଟୋଟାଲଟା B ଯେତେବେଲେ ଅଛେ, A intersection B, ତାହାକେ ଆମେ ଯେତେବେଲେ ଅଲଗେଇ ଦଉଛୁଁ, B difference A ପାଉଛୁଁ। ବୁଝି ହେଲା? ଏତ୍କି ମନେ ରହେଲା? ତ ଆମର 5 ନମ୍ବର କମ୍ପ୍ଲିଟ ହେଲା। ନେକ୍ସଟ ଆମେ 6 ନମ୍ବର ନୁ ପଢ଼ମା।